ଧାଙ୍ଗୋଲକେଶ୍ୱରୀ। ଓହୋରେ, ଆର୍ କେ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧା ଗୋ, ଦ୍ୱାରେ ଡାକୁଛି ମୁଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶ୍ରୀଶୁକ ସାରି ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା ନା ରାଧେ ଗୋ, ମୋ ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ। ଆଗୋ ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜୁଛ ସ୍ୱର୍ଗ ଭୁବନ। ନା ନା ରାଧା ଗୋ। ମୁଁ ରସିକ କଳା ପୁଷ୍ପା ଚୁମ୍ବା ଭମର, ପ୍ରିୟ ପୁଷ୍ପା ଗୋ ଚୁମିବି ତୋହର। ଆରେ ଯା ଯା ରେ, ଆରେ ପୁଡ଼ା ମୋହନିଆ ଲଗା ଭ୍ରମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ନା ନା ରାଧେ ଗୋ, ମୋ ନାମ କଂସାରୀ, ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ। ଆଗୋ ମୋର ନାମଟି କଂସାରୀ। ଏ ନନୀ, ଉଠ ନାଇଁ ଯେ ଲବନୀ, କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଆର୍ ଆମର କବାଟକେ ଠକ୍ ଠକ୍ ପିଟୁଛନ୍ ଜଣାଇ ଯେ, ତାକର୍ ନାଁ କାଁଟିକେ ପଚରିକରି ଆଏ ବୋଲ। ସତେ କାଁ ଲୋ? ହଁ, ହଁ, ଯ ପଚରିକରି ଆଏବ ଯ। ଫର୍ ଥର୍ ଲାଗଲା ବେଲେ ଖାଲି ତମେ ମତେ ଉଠାସ। କିଛି ନାଇଁ, ଯ ପଚରିକରି ଆଏବ ଯ। ଜେନା ହୋ, ବାବୁ ମାନେ ହୋ। କାଁ ହେଲା ଗୋ ଭାଉଜ ଗୋ, ଭାଉଜ ଗୋ, ଭାଉଜ? ଏ ବୋହୂ। କାଁ ବୋଇଲେ? ଏ ମତେ ଭାଉଜ ବୋଇଲେ ନ ରହି କିଏ ଲୋ? ତମେ କାଁ ବୋଇଲ ଯେ? ମୁଇଁ ନା ହୋ, ବାବୁ ମାନେ ହୋ ବୋଇଲି ତ। ବାବୁ ବୋଇଲେ ଭାଉଜ ମାନକୁ ବାବୁ ବୋଲସନ୍। ଆର୍ ତମେ ଭଲ୍ କରି ପଚର ଯେ କହେବେ ଲବନୀ। ହେନ୍ତା କେଁ? ହଁ, ହଁ। ଜେନା ଗୋ, ବାବୁ ମାନେ ଗୋ। କାଁ ବୋଇଲ ମୋର କାକି ଗୋ? ଏ ମତେ କାକି ବୋଇଲେ ନ ଦେଖ ତୋର। ହେନ୍ତା କେଁ? ଯେ ଭଲ୍ କରି ପଚର, ଭୁରତେ ସୁରତେ କରି ପଚର କହବେ। ବୋଲେ ଇହାଦେ ଭୁରତେ କରି କହୁଛେ। ହଁ, ହଁ। ଇହାଦେ ପଚରାମି। ଜେନା ଗୋ, ଲୋକମାନେ ଗୋ। କାଁ ହେଲା ଗୋ, ମାଝି ମାନେ ଗୋ? ଏ ମତେ ମାଝି ବୋଲୁଛନ୍, ମୁଇଁ ମାଝି କାଁ ଲୋ? ସତେ କାଏଁ? ଓଏ। ଭଲ୍ କରି ପଚର, କହେବେ ନାଇଁ ଯେ ମୁଇଁ କେତେ କାଏଁ କହେମି ତମକୁ। ଇହାଦେ ପଚରୁଛି, ଇହାଦେ ଯଦି ନାଇଁ କହେବେ ବୋଲେ ଜଣା ପଡବା। ଜେନା ଗୋ, ବୁଢ଼ା ମାନେ ଗୋ। ଏ, ମୋର ବୁଢ଼ୀ। ଏ ଦେଖ ତ ଫେର୍ ମତେ ଧାଙ୍ଗରି ଟୁକେଲ ଗୁଟେ କେ ବୁଢ଼ୀ ବୋଇଲେ ନ ରହି କେ। ହେନ୍ତା କାଏଁ? ଯେ ତାକର୍ ମନକେ ଯେନ୍ତା ଯିବା, ହେନ୍ତା ପଚରଲେ ବନି, ତାପରେ ଯାଇ କହେବେ, ନା ହେଲେ ନାଇଁ କହନା। ତାକର୍ ମନକେ ଗଲା ବାଗିରି କଥାଟେ ପଚରାଉଛେ ସେ। ଜେନା ଗୋ ବାବୁ ମାନେ ଗୋ। ହେ! ତମେ କିଏ କିଏ ଆର୍ କେନୁ ଆସିଛ ଆର୍ ତମର୍ ନାଁ ମାନେ କାଏଁ କାଏଁ ନା କହ। ପିଲା ନାଁ ପୁଡ଼ବୁସୁ। ଆର୍ ମୋର୍ ନାଁ ମସ୍ ବୁସୁ। ଏ ବୋହୂ। ତୋର୍ ବୋହୂକେ କହିଦେବୁ ଯା। ପୁଡ଼ବୁସୁ ଆର୍ ଏ ଗୁଟେ ଆଇଛେ ପୁଡ଼ବୁସୁ। ଆର୍ ଗୁଟେ ଆଇଛେ ମହାସ ବୁସୁ ଲୋ। ଏ ନା, ନାଇଁ ଚଲେ, ତାକର୍ ଭଲ୍ ନାଁ ପଚରିକରି ଆସ। ହେନ୍ତା କ୍ୟା? ଆଗୋ ପିଲା, ତମର୍ ଇ ନାଁ ନାଇଁ ଚଲେ। ଆଗୋ ଇ ନୁହେଁ ସେ, ମୋର୍ ପାର୍ଟି ନୁହେଁ ସେ, ଇ ଅଲଗା ଆଡ଼ର। କାର୍ ଶୁଆ ବିଜେପି ଆଡ଼ୁ ପଲେଇ ଆଇଛୁ। ଯେ ଶୁନ ତ। ହଁ। ମତେ ପଚରୁଛ? ତମକେ ପଚରୁଛେ, ତମର୍ ନାଁ ମାନେ କାଏଁ କାଏଁ ନା? ଆର୍ ତମର୍ ଗାଁ ମାନେ କାଏଁ କାଏଁ ନା ଯେ କହ। ଓ, ମୋର୍ ନାଁ ପଚରୁଛ, ମୋର୍ ଗାଁ ନାଁ ପଚରୁଛ। ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ହଁ, କେନୁ ଆଇଛ? ମୁଇଁ ଆଇଛେ ଗୋପପୁରରୁ। ଆର୍ ତମର୍ ସାଙ୍ଗେ ଯେନ୍ ଆଇଛେ, ଗାଁର୍ ଶୁଆ ପୁଲା ମଠିଆ? ମୋର୍ ନାଁ 1415, 1415। ତମେ କେନୁ ଆଇଛ? ମୁଇଁ ଖପର ଉପରୁ ଆଇଛେ, ଗଡ଼ଗଡ଼ି ପନିର ମା। ମୋର୍ କିଏ ନାଇଁ। ଧରିକିରି ଆଇଛନ୍ ଖପର ଉପରୁ ଲୋ। ହେନ୍ତା କାଏଁ? ଯଦି କୃଷ୍ଣଚନ୍ଦ୍ର ଭଗବାନ ଆଇଛନ୍, ହଁ। ଆମେ ଗୁଟେ କଥାଟେ ପଚରାମା, କହିପାରବୁ କାଏଁ? ଯ ତ ବନି ପଚରିକି ଆଇବୁ। ସତ୍ୟ ଲୋ। ହଁ ଲୋ। ଯେ ବାବୁ, ଓ ବାବୁ। ତମେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ, ହଁ, ହଁ। ତାହେଲେ ମୋର ବହୁ ତମକେ କଥାଟେ ପଚରାବି, ହଁ। ଆର୍ କହିପାରବ ବୋଲେ, ପଚର। ତାରପରେ ଆମେ ବିଶ୍ୱାସ କରମୁ ଯେ ପଚର, ଗଜେନା ପଚର, ଝ ପଚର। ଅଚିନ୍ତା ପଚର। ଅଗଣ୍ଡି ଛାଡ଼। ଚେଷ୍ଟା ନେବ, ତୁଇ ନିଜକେ ନିଜେ ଯଦି ଦମରେ ନି ଥିଲୁ ବୋଲେ, ଏମାନେ ତ ମୁଁ ଠସକେଇ ଦେବେ ତତେ, ଜାଣିଛୁ କି? ନାଇଁ, ନାଇଁ, ଆମେ ଦମରେ ରହମା, ଏନ୍ତା କରି ରହମା। ଡୁରା ଛଦରା ବେତା। ଏ ପିଲାମାନେ କହୁଛନ୍ ଯେ ଅଚିନ୍ତା ଛାଡ଼ ବୋଲୁଛନ୍ ଲୋ। ହେନ୍ତା କାଏଁ? ତାହେଲେ ପଚରାମା ନାଇଁ କାଁ? ପଚରାମା ଲୋ। ମୁଇଁ କୃଷ୍ଣ ଆଇଛେନ୍ ବଇଛନ୍। ବୋଲୁଛନ୍। ଏ ମୋର ଖବର ଫୋଲା। ହାର୍ ଚକା ଡୋଳା। ଆର ମନ୍ଦର ଧର ହରି ନନ୍ଦବଳା। ଆର ମନ୍ଦର ଧର ହରି ନନ୍ଦବଳା। ଯେ ଆଗୋ, ହେଟା କାଣା ଫର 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 କିନ୍ଦରୁଛେ? ହେଟା ହତା ଗୋ, ଚକ୍ର, ଚକ୍ର। ଆର୍ ଇଆଡ଼ଟା କାଣା ହେ ତୁମିଟା? ହେଟା ମନ୍ଦରଗିରି। ଆର୍ ଇଆଡ଼ଟା? ଏଟା ପଦ୍ମ ଫୁଲ। ଆର୍ ଇନଟା କେନ୍ଟା? ଏଟା ଗଦା। ଆରେ ତଲେ ଯେନ୍ ଗୁଟେ ଝୁଲୁଛେ? ଯେ ରହ ତ ଗୋ, ଇ ଗଦା ଏନ୍ତା ଛାଟ ହେଇକରି ଥିସି। ଗଦା ଓଜନ କଲେ ଯେ ପେଣ୍ଡି। ଗଜା, ଏଇ ଗଜା ବସ। ସେ ଝୁମକୁଡ଼ କାଇଁ ଗଲା? ନାଇଁ ଗୋ। ଗଦା ଓଜନ କଲେ ଯେ ବଡ଼ ଗଦା ନିକା। ହଁ। ପେଣ୍ଡି କୁଆଡ଼େ ରଖିଦିନ ମାରି ଯେ ଛୁଆଟା ଧରିକି ଯାଇଛୁ। ହେନ୍ତା କାଁ ମାମୁଁ ଗୋ? ହେନ୍ତା ହେଲେ ପଚରଉଛୁଁ ବାବୁ ଘରକୁ, କହବେ ନାଇଁ। ବହି ପାରମି କାଁ ସବୁବେଲେ? ହେ। ଇଆଡ଼େ କିଟା ନାଇଁ ବୁହି ପାର। ସତେ କାଁ? ଟେକିକିରି ଆନବାଟା ମହା ମୁସ୍କିଲ। ହେନ୍ତା କାଁ ଗୋ? ଏ ମୋର ଖବର ଫୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ଏ ମୋର ଖବର ଫୋଲା, ଚକା ଡୋଳା, ମନ୍ଦର ଧର ହରି ନନ୍ଦ ବୋଳା। ଦେଖେ, ମୁଁ ଜ୍ଞାନ ଭିକାରୀ, କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ହୋ, କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ବାବୁ ଗୋ, ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ, କାହିଁ ବାସସ୍ଥାନ? ସେ କି ପଞ୍ଚକୃଷ୍ଣ, କାହିଁ ବାସସ୍ଥାନ? ଗୌତମ ବିପିନ ପଚାରିଲା। ଏ ମୋର ଖବର ବୋଲା, ମୋର ଖେଳୁ ପିଲା, ମନ୍ଦର ଧର ହରି ନନ୍ଦ ବୋଳା। ନନି ଲୋ, ଯଦି ଇଟା କୃଷ୍ଣଚନ୍ଦ୍ର ଭଗବାନ, ଆର୍ ଚାରଟା କୃଷ୍ଣ କେନେ ରହେଲେ? ଇଟା ଯଦି କୃଷ୍ଣଚନ୍ଦ୍ର ଭଗବାନ, ଆମେ ତ ପଞ୍ଚକୃଷ୍ଣର କଥା ପଚରେଇଛୁଁ। ଇଟା ଯଦି ଗୁଟେ କୃଷ୍ଣ, ଆର୍ ଚାରଟା କୃଷ୍ଣ କେନେ ରହେଲେ? ତାକର ନାଁ ମାନେ କାଏଁ କାଏଁ ନା? ଆର୍ ତାକର ବାସସ୍ଥାନ କେନେ? ସେ କଥା ଯଦି ବୁଝେଇକରି କହିଦେବେ ବୋଇଲେ, ଆମେ ବିଶ୍ୱାସ କରମା ଲେ ବନି, ଯ କହିକରି ଆଇବ ଯ। ଆଗୋ ବାବୁ। ବାବୁ। ତମେ ତ କହୁଛ ଯେ ମୁଇଁ ଶ୍ରୀ କୃଷ୍ଣଚନ୍ଦ୍ର ଭଗବାନ ଆସିଛେ ବୋଲି। ହଁ, ହଁ। ଆର୍ ଚାରଟା କୃଷ୍ଣ କେନେ ରହିଲେ? ଆଁ? ଆର୍ ସେ କୃଷ୍ଣ ମାନଙ୍କର ନାଁ ମାନେ କାଏଁ କାଏଁ ନା? ଆର୍ ସେମାନେ କେନ୍ ଜାଗାରେ ବାସସ୍ଥାନ କଲେ ଯେ? ଇ କଥା ଯଦି ବୁଝେଇକିରି କହିଦେବ ବୋଇଲେ, ତାରପରେ ଆମେ ବିଶ୍ୱାସ କରମୁ ଆର୍ ତମକୁ ଢୁକାମୁ। ପିଲା। ହଁ। ନାଇଁ, ନାଇଁ, କନା ଢୁକଉଛ ଗୋ? କହ। ଆରେ ତମର ତମର ଘରକେ ଆଇଛ ବୋଲି ଏତେ ଡାଉଟ କରୁଛ। ହଏ, ନାଇଁ ଡାଉଟ କରୁଛୁ। ଆମର ଘରକେ ଯା ତ। କାଁ କରતો? ବାବୁ ଗୋ ଆଇନୁ ବୋଲେ ଆଗେ ଘରକେ ଢୁକେଇ ଦେତୁ ତମକୁ। ମାଝି ଟୁକେଲ। ହେଲା? ମାଝି ଟୁକେଲ ଦୁଇଟା ଅଛୁ ବୋଲିକରି କେଡ଼େ ଦବତୁର କରୁଛ ଗୋ। ଆର୍ ସେଥର କେନ୍ତା ଆମର ଘରକେ ଯାଇଥିଲ, ଏ ବାରଣ୍ଡାରେ ଥିଲ ଯେ, ଆସ ଗୋ ବାବୁ, ବାବୁ ଗୋ ଆମେ ଆଇନୁ ନ ବୋଲେ, ହାଏ ଘରକେ ନେନୁ ଢୁକେଇ ଦେନୁ ତମକୁ। ବାବୁରେ, ତାହେଲେ କହିଦେମା। ଆର୍ ଗଜ ଗମନି ମୋରା ଗେହ୍ଲାଇ ରାନୀ ରେ। ବାବୁରେ, ସଖା, ଆର୍ ଗଜ ଗମନି ମୋର ଗେହ୍ଲାଇ ରାନୀ। ଏ ମତେ କରି ଦେଖା ତ ରଜା, ହଏ ଗୋ ମତେ କରି ଦେଖା ତ ରଜା। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। କ, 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 ନାଇଁ କନ, ତେଲେ ପହଁରାସ ତମେ, ଆମେ ଜାନିଛୁ ତମକୁ। ମୁଇଁ ଟିକେ ପହଁରଉଟା ଗୋ। ହଏ। ଠିକ୍। ତୁଇ ମାଉସୀ ଲୋକ୍ କେନ୍ତା ହେନ୍ତା ହେସୁ ଗୋ। ଆଡଜଷ୍ଟରେ ଚଲି ଯିବୁ ବି ନି କିନି। ବାବୁରେ। ଆର୍ ଗଜ ଗମନି ମୋର ଗେହ୍ଲାଇ ରାନୀ ରେ। ଗଜ ଗମନି ମୋର ଗେହ୍ଲାଇ ରାନୀ, ମତେ କରି ଦେଖା ତ ରଜା, ମତେ କରି ଦେଖା ତ ରଜା। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୁଇ ମୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର। ଆରେ, ଏ ଫୁଇସ୍ ବୋଲେ କାଣା? ଫୁସ୍କା ରେ। ମୁଇଁ ହେନ୍ତା ବୋଲସି। ତୁଇ ଛାତିରେ ଫୁସ୍କା ବନାବୁ। ପିଲା, ତୁଇ କଲଜା ବନେଇ ଦେଲୁ ବୋଲେ ମୁଇଁ ଆର୍ କାଣା ବନାମି? ମୋର ଫୁସ୍, ଫୁସ୍, ଫୁସ୍। ବାବୁରେ, ବାବୁରେ, ଆର୍ ଗଜ ଗମନି ମୋର ଗେହ୍ଲାଇ ରାନୀ, ମତେ କରି ଦେଖା ତ ରଜା, ମତେ କରି ଦେଖା ତ ରଜା। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ଆଗ ତୁଇ ମୋର ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ କହିଦେମା। ଆଗ ପୃଥ୍ୱୀ ଆପ ତୟ ପବନ, ଆର୍ ଆକାଶ, ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଏ ପୃଥ୍ୱୀ ଆପ ତୟ ପବନ, ଆକାଶ, ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆଗ 46 ପଟଳ ଗୋ ବ୍ରହ୍ମାଣ୍ଡ ରହିଛି। ଆଗ 46 ପଟଳ ଗୋ ବ୍ରହ୍ମାଣ୍ଡ ରହିଛି। ଏ ଧନ ପଢ଼ିଲେ ଶୁନିଲେ ଲାଗ୍ସି ମଜା ରେ। ଏ ଧନ ପଢ଼ିଲେ ଶୁନିଲେ ଲାଗ୍ସି ମଜା ଗୋ। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ବାବୁରେ, ପୃଥ୍ୱୀ ଆପ ତୟ ପବନ ଆକାଶ ପାଞ୍ଚ ଜଣ, ଏହିପରି ହେଲେ ପଞ୍ଚକୃଷ୍ଣ। 46 ପଟଳେ ପ୍ରମାଣ ଅଛି। ହେଲେ ବାବୁରେ, ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ କେନ୍ଟା? ଆଗ ସେଇ ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଏ ସେଇ ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗ ଜ୍ଞାନୀମାନେ ସିନା ସେ କୃଷ୍ଣକୁ ଚିହ୍ନିବେ। ଆଗ ଜ୍ଞାନୀମାନେ ସିନା ସେ କୃଷ୍ଣକୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମର ଦାଦା ରେ। ଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ବାବୁରେ, ସଖା, ପୃଥ୍ୱୀ ଆପୋ ତେଜ ପବନ ଆକାଶ ପାଞ୍ଚ ଜଣ, ଏହିପରି ହେଇ ପଞ୍ଚକୃଷ୍ଣ, 46 ପଟଲେ ପ୍ରମାଣ ଅଛେ। ହେଲା ପରେ ତୁମର ବହୁକେ କହ, କବାଟଟା ଖୋଲିଦେବେ। ଆଲୋ! କାଁ ଗୋ? 46 ପୁଷ୍ଟରେ ହେଇଛେ। କେନେ? 46 ପୁଷ୍ଟରେ। ଆରେ 46 ପୋଟଳ ଭକୁଆ। ଓ, ମୁଇଁ ଯେ 46 ପୁଷ୍ଟରେ ହେଇଛେ। ନାଇଁ ହେଇପାରେ ଗୋ। ଆଗୋ ମାମୁ, ତମେ ତ କହି ନି ଜାନ, କାଁ ହେଲା ମଲମଲାସ? କାଁ କରବୁ ରେ ମା, ପିଲାର କଥାକେ ମୁଇଁ ସହି ନାଇଁ ପାରେ। ଏ ବୋହୁ। କାଁ ବୋଲିଲ? ତାପରେ ସେ 46 ପୋଟଲରେ ଅଛେ ଗୋ। ଆର୍ ପଞ୍ଚକୃଷ୍ଣର ତାର ଆନ୍ସର ଇଟା ଦେଲେ ପିଲାମାନେ। ହେଟା ନାଇଁ ହେଇପାରେ। ଆର୍ ଫିରି ଯ ବଲିକରି କହବ ଯ। କେନ୍ତା ହେଇ ନି ପାରେ? କାଁ ହେଲା ନାଇଁ ହେଇପାରେ? ହଏ, ହଏ। ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ନୁହଇ ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ, ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। ନନିଲ, ହେ ପାନି ଗୁଟେ କେତେବେଲେ ମାନେ କୃଷ୍ଣ ହେଇପାରସି କାଁ? ହେଇପାରସି କାଁ? ପବନ ଗୁଟେ କେତେବେଲେ କୃଷ୍ଣ ହେଇପାରସି କାଁ? ବିଲକୁଲ ନାଇଁ। କି ପୃଥିବୀ ଗୁଟେ କେତେବେଲେ କୃଷ୍ଣ ହେଇପାରବା କାଁ? ବିଲକୁଲ, ବିଲକୁଲ। ଆକାଶ ଗୁଟେ କେତେବେଲେ କୃଷ୍ଣ ହେଇପାରବା କାଁ? ନାଇଁ ହେଇପାରେ। କାଁ ହେଲା ଗୋ? ଆକାଶ କେନ୍ତା କୃଷ୍ଣ ନି ହୁଏ? ଆକାଶ କୃଷ୍ଣ ହେବା କେନ୍ତା କରି? ଆକାଶ କେନ୍ତା କରି ସେ ନିଲିଆ ଦିଶୁସି? ନିଲିଆ ଦିଶସି ଯେ ତାପରେ କୃଷ୍ଣ ହେଇଯିବା? ନାଇଁ ହେଇପାରେ। ହେଟା କୃଷ୍ଣ ବସୁ। ନାଇଁ ଗୋ ମାମୁଁ, କୃଷ୍ଣଙ୍କର ନୀଳ ବର୍ଣ୍ଣ ନୁହେସି। ଆର୍ କେନ୍ତା ସେ ଆମର ଗୌତମ ଦାଦା କହେସି? କିମ୍ବା କଳା ବର୍ଣ୍ଣ ନୁହେସି। କୃଷ୍ଣଙ୍କର ହଉଛେ ଶ୍ୟାମଳ ବର୍ଣ୍ଣ ଗୋ ପିଲା। ହେଟା ନାଇଁ ହେଇପାରେ। ନାଇଁ ହେଇପାରେ। ଆର୍ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ନୁହଇ ଜାଣ। ଆର୍ ପୃଥ୍ୱୀ ଆପ ତେଜ ବାୟୁ ଆକାଶ, ଆର୍ ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ଠଗି କି ରହସ୍ୟ। ଆରେ ରାଧିକା ବୋଲନ୍ତି, ଆରେ ଠକ ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ ନା ଗୋ, ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ ଗୋ ଆର୍ ଥାଗି ବସିଛି ବିପିନ। ଦୀନବନ୍ଧୁ କୃପାସିନ୍ଧୁ ମୋର ଗେଲା ଥାଇ ବସିଛି ବିପିନ। ନନିଲ, ଇଟା ନାଇଁ ହେଇପାରେ। ଆର୍ ସଠିକ ପଞ୍ଚକୃଷ୍ଣ କେନ୍ଟା ଜାନିଛନ ବୋଲେ ବାବୁ ଘରେ କହଲେ ବନି। ଇଟା ନାଇଁ ହେଇପାରେ, ଯଦି ନାଇଁ ଜାନି ପାଇଲେ ସିଧା ବାଟ ପଡ଼ି ଛାଟେ ଛାଟେ ସିଧା ପଲାବେ କହ। କାର ବି ଲାଗିଛେ ବଲ। ହେଁ। ଆଗୋ ବାବୁ। ବାବୁ। ଇନୁ ସେନୁ ଶୁନିକରି ଆସିଛ, କଥା କହି ଦଉଛ। ହଁ। ଆମର ଇ ଠକା ଭଳା ନାଇଁ ଚଲେ। ସଠିକ ପଞ୍ଚକୃଷ୍ଣ ଅନୁସାର ଜାନିଛ ବୋଲେ କହ। ନାହେଲେ ତ ବାଟେ ବାଟେ ଗାଡ଼ି ବି ଆଗାଡ଼େ ବି ଅଛି, ପଛାଡ଼େ ବି ଅଛି ଫରିଲ। ବାବୁରେ, ସଖା, ସଠିକ ପଞ୍ଚକୃଷ୍ଣ କଥା ଜାନିଛ ବୋଲେ କହ, ନେଲେ ସେ ବାଟ ପଡ଼ିଛେ, ବାଟେ ବାଟେ ଯାଅ ବୋଲଛନ୍। ଆଗ ସ୍ୱଭାବେ ତୁ ନାରୀଗତ ଲଜ୍ଜା ନାହିଁ, ଆର୍ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଆରେ ପର ପୁରୁଷକୁ କର ଆସରା, ଆରେ ବଜାରକୁ ନେଇ ବିକ ପସରାରେ କଥା କହ ଭାରି ବଡ଼। ଆଗ କାଲି କଲି କଥା ତୁମର ମୁଖେ ପୁରି ଅଛି। ନାଇଁ, ମରୁଛନ୍ ଦେଖ ତ। ଆଗ କାଲି କଲି କଥା ତୁମର ମୁଖେ ପୁରି ଅଛି। ସଜନୀରେ, ଆର୍ ସ୍ୱଭାବ ନ କେଭେ ଛାଡ଼। ତୁମେ ମାହାଜି ଜାତ ପରେ ଛୁଆ ଗାଡ଼ିରେ କୋର୍ଟ ତକ୍ ପହଞ୍ଚେଇ ଦେସ ଗୋ। ଆମର ମାହାଜି ଜାତକୁ କେତେ ନିନ୍ଦା କରୁଛନ୍ ଦେଖ। 10 ଟଙ୍କା ଲେଖା। ହଁ। ବେଶୀ ଏ ମୂଲା, ଶସ୍ତା 10 ଟଙ୍କା ଲେଖା। ହଁ। କାଁ ହେଲା? ସଦିରିଆ ବାଗ ରଖିଛ। ଓଏ, ଅଛେ ତ। ସଦିରିଆଟା ରଖିଛ। ହଁ। ବୋଲେ କାମ ଦେବାରେ ମା ରଖିଛ। ବାବୁରେ, ସଜନୀ ଗୋ, ଆଗ ମାଇ, ଭୁସ୍କି ଗୋ, ଆର୍ ସ୍ୱଭାବ ନ କେଭେ ଛାଡ଼। ଖେଳୁ ମୂଷା। ଖେଳୁ ମାଉସୀ, ସ୍ୱଭାବ ନ କେଭେ ଛାଡ଼। ବାବୁରେ, ଗଲା ସୁରେ ଦେଖ ରେ, ଦୁଇ ଚାରି ଲୋକ୍ ଦେଖି ଦିଅ, ଗଲା ସୁରେ ଗଲା ଯେ। ବାବୁରେ, ସଖା, ଆର୍ ଗୁଟେ କଥା, ମାଇ ଘରେ କହିଥିଲେ ଯେ ଅରିଜିନାଲ ପଞ୍ଚକୃଷ୍ଣ। ହଁ। କିଏ କିଏ? ସଠିକ୍ ଆନ୍ସର। କିଏ କିଏ? ଆର୍ ତାକର ଭିତରୁ ତମେ କେନ୍ କୃଷ୍ଣ ଆଇଛ ଯେ କହ? ତାକର ଭିତରୁ କେନ୍ଟା ଆଇଛେ? ହଁ ଗୋ। ବାବୁରେ, କହ। ତାହେଲେ କହିଦେମା। ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା ଗୋ, ଆଗ ଆଦି କଳ୍ପରୁ ମୁଁ କହିବି ତାହା। ହଁ। 162 ପୃଷ୍ଠାକୁ ଦେଖିବୁ, ଆରେ ତେବେ ତୋର ମନେ ସଂଶୟ ଯିବୁ ଗୋ, ଏଥି ଅନ୍ୟ ଶାସ୍ତ୍ରେ ତୁହି ଆଗ ଖୋଜିଲେ ଏ ପଦ କାହୁଁରୁ ପାଇବ? ଅଛେ କାଁ ଓ ଭୈୟା ଦାଦା, ତାସା ଖାଲି ହେଲେ ଦେଇକିରି ଯାଅ ହୋ। ନା ଗା କେଜି। ବାବୁରେ, ସଖା। ଆଗ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା, ଆଗ ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବୁ। ହଁ। ତେବେ ତୋର ମନେ ସଂଶୟ ଯିବୁ ଗୋ, ଏଥି ଅନ୍ୟ ଶାସ୍ତ୍ରେ ତୁହି ଆଗ ଖୋଜିଲେ ଏ ପଦ କାହୁଁରୁ ପାଇବୁ? ହଁ। ସଜନୀ ଗୋ। ସଖୀରେ ତୋତେ କହିବି ବୁଝାଇ। ତାହେଲେ ମାଇ ଘରେ ପଚରାଇଛନ୍ ଯେ ପଞ୍ଚକୃଷ୍ଣ କଥା। କହ। ଶୁଣ ତ ଗୋ। କହ ଗୋ ପିଲା। ଯାହାର ଯେମନ୍ତ ସ୍ୱଭାବ ଗୁରୁ କହିଲେ କିସ ହେବ? ଅଳ୍ପ ଲୋକର ସ୍ୱଳ୍ପ ବୁଦ୍ଧି ମୂଢ଼ ବହନ୍ତି ଗର୍ବୀ ତାର କଶ୍ଚ ମୂଳେ ଥାଏ ବେଙ୍ଗ ଧରେ ଛତା। କହ, କହ। ଏଟା ଓଡ଼ିଆ ସଂସ୍କୃତିରେ ଅଛେ। ବାବୁରେ, ସଖା, ଯେ ମାଇ ଘରେ ପଞ୍ଚକୃଷ୍ଣ କଥା ପଚରାଇଛନ୍, ସେ ପଞ୍ଚକୃଷ୍ଣ କାହାକେ କୁହାଯାଏସି? ମାଇ ଗୋ, କହ। ଆଗ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ଆଗ ଶୂନ୍ୟବାସୀ ଯୋଗ ନିଦ୍ରାୟାନ୍ତେ, ଯୋଗ ମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ, ଆହା ବିନ୍ଦୁ ଖସିଣ ତୁରିତେ। ସତେ କେଁ? ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ଆଗ ପାଞ୍ଚ ଭାଗ ହୋଇଗୋ ଆଦି ମାତା ଗର୍ଭେ। ସଜନୀରେ ଆର୍ ପ୍ରବେଶିଲା ଅଦ୍ଭୁତେ। ସଜନୀ ଗୋ ରାଧା ମାଇ ଆର୍ ପ୍ରବେଶିଲା ଅଦ୍ଭୁତେ। ପିଲା, ଆରେ ଲନ୍ଫନ୍ଦିଆ ଜାଲମଲିଆ ଟାପଟପରିଆ ଚୋର। ଲନ୍ଫନ୍ଦିଆ ଜାଲମଲିଆ ଟାପଟପରିଆ ଚୋର। ମଦୁଆ ଗଞ୍ଜୁଆ ବେସୁଆ ଯାର ଯେନ୍ତା ସୋର। ପିଲାର ତ ଜାନି ଜାନି ହେଇଗଲାନ ବୟସରା, ଆର୍ ମିଟିଂ କର୍ମା କାଣାକେ ଗାଁ ସାରା। ହେ ପିଲା, ଆର୍ ଗୁଟେ କଥା ଅଛେ। ଆରେ ଗାଇ ଜାନଲେ ଗାନାର ମିଠା, ବାଜନାର ମିଠା ଟପା। ଆର୍ ନାଚି ଜାନଲେ ଚାପର ମିଠା, ସୁଲକର ମିଠା ସଫା। ଜୁଗିର ମିଠା କଷା ପିଠା, ଭୁଗିର ମିଠା ଘି, ଆର୍ ତତୁଥିଲେ ତତଲା ଚାହା। ଫୁକି, ପି। ସଖା, ସେମାନେ କହୁଛନ୍ ଯେ ମୋର୍ ମାଇ ଘରେ ଯାଇ ପଞ୍ଚକୃଷ୍ଣରୁ ତୁମେ କେନ୍ କୃଷ୍ଣ ଆଇଛ? କେନ୍ କୃଷ୍ଣ ଆଇଛ ସତେ କହ ଆମର ଘରକେ। କହି ଦଉଛେ ଶୁନ। ହଁ। ଆଗ ବିରାଟ ସୁରାଟ ମରାଟ କୃଷ୍ଣ, ଭୂକୃଷ୍ଣ ଭବକୃଷ୍ଣ ବୋଲି ଜାଣ। ଆଦି ମାତା ଗର୍ଭ ହେନୁ ଜନ୍ମ ଗୋ, ଆଗ ମୁଁ ଅଟଇ ଭବକୃଷ୍ଣ। ହଁ, ହଁ। ବାବୁରେ, ବିରାଟ ସୁରାଟ ମରାଟ କୃଷ୍ଣ, ଭୂକୃଷ୍ଣ ଭବକୃଷ୍ଣ ବୋଲି ଜାଣ। ସତେ କେଁ? ଆଦି ମାତାଙ୍କର ଗର୍ଭରେ ମା ଜନ୍ମ ହେନୁ। କହ, କହ। ମାଇ ଗୋ, ଆଗ ମୁଁ ଅଟଇ ଭବକୃଷ୍ଣ, ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। କେତେ ପଚାରୁଛୁ ମୋର ନାମରେ ସଜନୀ, ଚିହ୍ନ ଏବେ ଗୋ ମତେ ଚିହ୍ନ। କେତେ ପଚାରୁଛୁ ମୋର ନାମରେ ସଜନୀ, ଏ ଭଣେ ଅଧମ ବିପିନ। ବାବୁରେ, ମୋର୍ ମାଇ ଘରକେ କହ, ବିରାଟ ସୁରାଟ ମରାଟ କୃଷ୍ଣ, ଭୂକୃଷ୍ଣ ଭବକୃଷ୍ଣ ବୋଲି ଜାଣ। ଆଦି ମାତାଙ୍କର ଗର୍ଭରୁ ଜନ୍ମ ହେଲେ, ଏହିପରି ହେଲେ ପଞ୍ଚକୃଷ୍ଣ ବୋଲିକିରି ମାଇ ଘରକେ ହେଲା କାଁ ବୋଲିକିରି କବାଟଟା ଖୁଲ ବଲ। କାଁ ହେଲା ଗୋ? କାଣା ହେଲା? ଇ ଯେନ୍ ବିରାଟ, ସୁରାଟ, ମୁରାଟ, ଭକୃଷ୍ଣ, ଭବକୃଷ୍ଣ ବୋଲି ହେଲା କି ନାଇଁ? ଯେ ମାମୁଁ ଗୋ, ହଏ। ତୁମେ ତ ଜାନୁଛ ଗୋ ପିଲା, ହଁ, ହଁ। ମୋର ମଂସ ଘରେ ନାଇଁ ନ। ହଁ। ଆରେ ପିଲାମାନକେ ଯଦି ଘରକେ ଢୁକାଲେ କାଁ ବୋଲବେ ଗାଁ ଲୁକେ କହ ତ, ହେ ଗୋପପୁର ଲୁକେ। ଟିକେ, ଟିକେ ନ ଢୁକେ। ହେ ଗୋପପୁର ଲୁକେ କାଁ ବୋଲବେ, ମା ଗୋ, ତା ଆର୍ ମଂସ କରେ ନା ନର୍ କେନ୍ କେନ୍ ପିଲାମାନଙ୍କୁ ବହୁତ ଘରକେ ଢୁକେଛେ ବୋଲ ମୁଇଁ ଜାନିଛେ। ଏ ମା, କିଛି ନାଇଁ ପୁତା, ଆମେ କହମୁ ଯେ, ଆମର ମାଇ। ନାଇଲେ ନାନୀ। ଓଏ ତ କାଣା କହବ ତମେ? ଆମର ମାଇ ଆର୍ ମାଇଝି ବୋଲମୁ। କାଁ ବୋଇଲ? ପିଲାର ମାଇ ଆର୍ ମୋର ମାଇଝି ବୋଲମି। ମାଝି ବୋଲବୁ ରେ କ୍ୟା? ହଁ। ମାସି ବୋଲବୁ। ମାସି? ହଁ। ମାସି ମୁଇଁ ନାଇଁ ବୋଲମି, ମାଝି ବୋଲମି। ତୋତେ ଲାଜ ନାଇଁ ରହି କ୍ୟା? ବାବୁରେ, ସଖା, ଆମେ ମୋର୍ ମାଇ ହରକେ ହେଦେ କଥାରେ ପଚରାମା। ପକାମି ହେଦେ, ଆମର ଇ ଗାଁର ଯେନ୍ଟା କି ମୋର୍ ମାମାଟେ, ଯେ କି ଯାର୍ କଣ୍ଟାକ୍ଟରେ ବି ଆଇଛୁଁ, ସେ ମୋର୍ ମାମା ବହୁତ ରିକ୍ୱେଷ୍ଟ କରିଛନ୍। ହଏ, ହଏ। କାଣା ପଚରେଇଛନ୍? ଏ ନବ ନବୀନା, ସୁନା ବରନା, ମତେ କହ କହ କଥାଟେ। ଚେର ତକ, ଆମେ ଭାଲ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ତମକୁ କେତେଟା କଥା ପଚରେଇ ଦେଲୁ। ହଏ, ହଏ। ଯେ ତମେ ଆମର ଘରକେ ଆଇକରି ଆମକୁ ତମେ କଥା ପଚରାବାର କଥା କାଁ? ଆଗୋ, ତମରଟା କହେଲେ ଶିରମୁଖର, ଆମରଟା କହେଲେ ଥୁତନା। ତମର ଦେହ ଦୟା ମାୟା ନାଇଁ ନ ଗୋ? ଆଗୋ, ତମର ବି ଦୟା ମାୟା ଅଛେ। ନିଜର ଭଞ୍ଜା ନିଜର ମାମୁ ଘରକେ ଆଇଛେ, ମାଇ ବୋଲଛନ୍ କି, ମୁଇଁ ନି ଚିହ୍ନିବାର ତତେ। ଯେ ହଗୋ, ଦିନ ବେଲି ଆଇଥିଲେ ହେଇଥିତା। ହଏ, ଦିନ ବେଲି ଟାଇମ ଥିଲେ ତ ଆମେ ଗୋ ମୋର ଗାଁ ତମର ଦେଖମି କି ତମର ଘରକେ ଦିନ ବେଲି ବୁଲି ଆଇମି କହ ତ? ହେ ଲୁକେ କାଁ ବୋଲବେ, ରାତ ବେଲି ଯେନ୍ ଆଇଛନ୍ ଢୁକ ଢୁକ ଯେନ୍ ବୋଲିଛ, ଆମେ ଯଦି ତମକୁ ଢୁକେଇ ଦେଲି ବୋଇଲେ, ହେ ଗୋପପୁର ଲୁକେ ଯେନ୍ ବୋଲବେ, ମା ଗୋ, ତାର ମୁନସ ନାଇନ ଆର୍ ବହୁଟି ମାନେ କେନ୍ କେନ୍ ପିଲାମାନଙ୍କୁ ଘରକେ ଜୁଲିକେ ଜୁଲି, ଜୁଲିକେ ଜୁଲି ଢୁକେଇ ଦଉଛନ୍ ବୋଲବେ। ହେ ଲୋକର କଥା ଧର୍ମା ବୋଇଲେ ଚଲବ କାଁ ତମେ? ଲୋକ ତ ନାନାଦି ପ୍ରକାର କଥା କହେବେ। ହେ, ନାଇଁ କହନ। ଆମେ ଇଟା ଯେନ୍ 15-20 ଜଣ ଯେନ୍ ଆଇଛୁ, ଇଟା କାଏଁ କରି ଢୁକାତେ ସେ ଆମକୁ? ବାବୁରେ, ଲୋକଙ୍କର କଥା ଛାଡ଼ି ଦିଅ, ଲୋକେ ତ ନାନାଦି କଥା କହେବେ, ହେଲେ ତମର ମନ ଭିତରେ କାଣା ଅଛେ ସେଟା କହ ମତେ। ଆମର ବିଶ୍ୱାସ ଲାଗଲେ ଯାଇ ଗୋ, ତମେ ଯଦି ମୋର ଭଞ୍ଜା ହେଇଥିତ ବୋଇଲେ, ହଁ। କେତେବେଲେ ଫିରି ଯାଅତନ। ଭଞ୍ଜା ହେଇଥିତ ବୋଇଲେ, ଆଚ୍ଛା, ବାବୁରେ, ଆଜି ପଦର ଆଡ଼ ବି କାଦ ହେଇଯିବା। ହେନ୍ତା ରିସେ ପ୍ରୋଗ୍ରାମ ହେବା ଆଜି। ବାବୁରେ, ସଖା, ଏ ନବ ନବୀନା, ସୁନା ବରନା। ର ରେ ବୁଆ, ଗୁଟ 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 ଗୁନ୍ଦା କରିଦଉଛୁ ଯେ। ବାବୁରେ, ଏ ମତେ କହ କହ କଥାଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ ମୋର ମହାସତୀଟେ। ଯେ ଆମର କାଁ ଗଲା ଗୋ? ତମର ତ କିଛି ନି ଯାଏ। ଏଇଟା ମୋର ମା ମାଉସୀ ଭାଇ ଭଉଣୀ ମାନେ ଯଦି ବଇଛନ୍, ଇଆଡ଼େ ବି ମୋର ମା ମାଉସୀ ମାନେ ବଇଛନ୍। ଗୁଟେ ନାରୀ ଜାତିର ସମ୍ମାନ ରଖବାର ଲାଗି। ଆର୍ କା ନରା ଜାତି କାଁ? ହେଁ, କିଏ ତମକୁ ନରା ଜାତି ବୋଲଛେ କେ? ଏ ମା, ତୁଇ ହେନ୍ତା ନି ହମେ, ବହୁତ ଦର୍ଜ ପାଗଲାଟା। ମନେ କେନ୍ତା କେନ୍ତା ଲୋକ ସରିଗଲେ ନ ମା। ଆଜି ଛାଡ଼େ ନାଇଁ। ମତେ ଫୁଲବୁ ବୋଲେ ମୋର ପାଖକେ ଆଇବୁ ପୁତା, ନେହେଲେ ଅଧା ରାତ। ଠିକ ଅଛେ, କାଲକେ ହସ୍ପିଟାଲ ପକାମା ପାସଲେ ଆର ବେଟିକେ ଛାଡ଼ୁନି ଆଜି। ବାବୁରେ, ସଖା, ଜାଣା ହେବେ ବୁଝମି। ହାଡ଼ ବି ଚଡ଼କିଲା ବୋଲେ ବି ହାଡ଼ ଜୁଡ଼ମି, ମୋର ହାଡ଼ ଦେମି। ବାବୁରେ, ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ ମୋର ମହାସତୀଟେ। ନାରୀ ମଧ୍ୟ ଥିଲା ଗୋ ମହାସତୀଟେ ରେ ମୋର ମହାସତୀଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ପିଲା, ଏ ପିଲା, ତୁଇ ଯେ ଭାତ ଥିରି ତୁଇ ମୁଠେ ପାଇବାର ଅଛେ, ତୁଇ ଏ ପାଖକେ ନି ଯା। ହଁ ପିଲା। କାଣା ଦେସି? ମତେ ଲୁକେଇ ଲୁକେଇ ଆନି ଦେସି ସେଟା ମାନେ ଏଡ଼କି ଏଡ଼କିଟା। କାଣା ମଡ଼ା? ମଡ଼ା ବବା। ଗୁରୁବାରଟା। ଓ ବାସି ମଡ଼ା ଖାଇବା ଲାଗି ବଢ଼ିଆ ମଲମଲାସି। ବାବୁରେ, ସେ ସତୀ ନାରୀ କାଁ ବଏଲା? ଆଗୋ ନମରୁ ପତି ଗମନ ନା ପାଗୁ ରାତି, ଏକ ରାତି ହୁ ସପତ ରାତି। ନମରୁ ପତି ଗମନ ନା ପାଗୁ ରାତି। ଘରକେ ପରକେ ଢୁକେ ହେ ତ। ଦେଖେ, ଖସୁ ଖୁସା ହେଇଛେ କାଁ ବୋ? ହଏ। ହେଁ? ଗାଲ ଚା ତୋତେ। ହେଁ? ଛି, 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 ଛି। ଚକଡ଼ା ହେଇଛେ। ତୋତେ ହେଇଛେ। ଏ ପିଲା, ନି ଯା, ହେ ଶଳା ଚକଡ଼ା ବେମାର ବଡ଼ା ଡେକ୍ସି। ହଇ, ବାବୁରେ, ଆଗ ନମର ପତି ଗମନ ନ ପାକୁ ରାତି, ଏକ ରାତି ହେଉ ସପତ ରାତି। ନମର ପତି ଗମନ ନ ପାକୁ ରାତି, ଏକ ରାତି ହେଉ ସପତ ରାତି। ଆଗ କହ କେଉଁ ସତୀରେ ଶାପ୍ୟ ଦେଲାଟି? ମୁଇଁ ନାଇଁ କହନ। କିଏ? କିଏ ସେଟା? ଆମେ ନାଇଁ ଜାନି, ଆନି ପତରା। ହେ ମା। ଇଟା କାଣା ଗୋ? ଆରେ ବାବୁରେ। ଅମନ ମୁଡ଼ା ଭଲାଟା। ବାବୁରେ, ଆରେ କହ କେଉଁ ସତୀରେ ଶାପ୍ୟ ଦେଲାଟି? ଆରେ ବାବୁରେ, ହଁ। ସୂର୍ଯ୍ୟ ଡରି ଗଲେ ସତୀର କଥାକେ। ଆର୍ ସୂର୍ଯ୍ୟ ଡରି ଗଲେ ସତୀର କଥାକେ, ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଇଟା ପରେ କୃଷ୍ଣ ଭଗବାନ। ହାଁ? ମଲ୍, ମଲ୍। କେନୁ ତାମାନେ ଜଡ଼ିବୁଟି ବିକଲା ବାଗିର ପଲେଇ ଆସିଛନ୍, ବିକି ଆସିଛନ୍। ହଁ। ମାଗି ଆନିଛନ୍ କେନୁ ମୟୂର ଝାଲଟେ, ହଁ। ମକୁଟେ, ଡ୍ରେସ ଶାଢ଼ୀ। ହଁ। ଆର୍ ମୁଇଁ କୃଷ୍ଣ। ଆର୍ ମୁଇଁ ବିଶ୍ୱାସ କର, ଗାର୍ଜ। ତୁଇ ତ ରହି ଯା। ବାବୁରେ, ସଖା, ତୁଇ ବରା ନା ବାଉରି ନି ହେଇଯା। ନାଇଁ, ବାଉରି କେ ମୋର୍ ବରା ଅଛେ ଯେ। ଛଡ଼ାବାର ଲାଗି। ହଁ। ଯେ ସେ କଥା ଛାଡ଼ି ଦେ, ସଖା, ସେ କେଡ଼େ ବଡ଼ ସତୀ ସ୍ତ୍ରୀ ନାରୀ ଯେ ଗୁଟେ ରାତକେ ସାତ ରାତ କରି ଦେଇଥିଲା। ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ ସାତ ସାତ ରାତକେ ଦାଇରେ ବଜିଥିଲେ। ଆଜ୍ଞା। ଆଗୋ ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। ଏଡ଼େ ବଡ଼ ଛତିଟେ ମୋର୍ କେନ୍ଠାନେ। ହେ ଦେ। ପୁଅ ଛତି ବୋଲଛେ। ତୁଇ ସେ ପୁଆଲ ଗୁଡ୍ଡାର କଥା ସୋର କରୁଛୁ କା? ହଁ। ସେ ଖାଇଲୁ ଯେନ୍ ଛତି। ହେଁ? ଘିଚି ଘିଚି ଖାଉଥିଲୁ। ବାବୁରେ, ଆଗୋ ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। ଏଡ଼େ ବଡ଼ ସତୀଟେ ଗୋ କେନ୍ଠାନେ ଥିଲା, ଏକ ରାତିକେ ସାତ ରାତି ବନାଲା। ଆଗୋ କି କାରଣ ଥିଲା ରେ ଏଡ଼େ କୃତ୍ୟ କଲା? ଆଗୋ କି କାରଣ ଥିଲା ସେ ଏଡ଼େ କୃତ୍ୟ କଲା? ଆଜ୍ଞା। ଆରେ ଗୀତ ଅଧମ ବିପିନ ଲେଖେ। ଆରେ ଗୀତ ଅଧମ ବିପିନ ଲେଖେ, ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଇଟା ସେ ସତୀ ନାରୀ ବୋଲୁଥିଲୁ। ନୁହେଁ ରେ ବାବୁ, ସେ ସତୀ ନାରୀ କିଏ? ଆର୍ କାଁ ଥିଲେ ଗୁଟେ ରାତିକେ ସାତ ରାତ କରିଥିଲା ଏଡ଼େ ବିଶ୍ୱ ବ୍ରହ୍ମାଣ୍ଡ? କେନ୍ତା କରି ସାତ ସାତ ରାତ ବଞ୍ଚିଥିଲେ? ଏ କଥା ଯଦି କହିଦେବ, ଆମେ ବିଶ୍ୱାସ କର୍ମୁ ଇଟା ମୋର୍ ମାଇଁ ଘର ଘର ବୋଲିକରି। ଯେ ମାମୁଁ ଗୋ, ଇଟା ଭଲ୍ କଥାରେ ପିଛଲା ପଚରାଲେ କାଁ ଗୋ? ଭଲ୍ କଥାଟେ ନୁହେଁ। ପିଲା ଇଟା ଭଲ୍ କଥାରେ ପଚରେଇଛନ୍। କାଁ କଥା ସେ ପଚରାଲା? ଆଜି ଗୁଟେ ବର୍ଷ ହେଲା ଫେନ୍ ଆଇଛୁଁ। ସେ ଗୁଟେ ବର୍ଷର କଥାକେ ୟାଦ୍ କରି କରି ଇନର୍ ଯେତେ ବି ମୋର୍ କମିଟି, ମୋର୍ ଯାହା କମିଟି ଅଛନ୍, ସବୁ ମାମୁଁ ମାନେ ଗୋ। ହେଲା? ସେ ମୋର୍ ମାମୁଁ ମାନେ କହିଛନ୍। କାଣା ପଚରେଇଛନ୍ ଜାନିଛ? ସେ ସତୀ ନାରୀ କିଏ? ଆର୍ କାଁ ହେଲା ପଚରେଇଛନ୍ ଆମକୁ ହେ କଥା। ଆର୍ ସେ ସତୀ ନାରୀ କିଏ ଯେ ଗୁଟେ ରାତିକେ ସପ୍ତ ରାତି କରିଥିଲା ବୋଲିଛନ୍। 7 ଦିନ ପର୍ଯ୍ୟନ୍ତ ସେ ଅନ୍ଧାର କରି ରଖିଥିମି ବଇଲା। ଆର୍ କେତେବେଲେ ସୂର୍ଯ୍ୟ ନାଇଁ ଉଦୁଥାଇ କିମ୍ବା ଦିନ ନାଇଁ ହଉଥାଇ ବୋଲିକରି କହେଲା। ତ ସେ କଥା ଆମକୁ ପଚରେଇଛନ୍, ହେଲେ ସେ ସତୀ ନାରୀ କିଏ ବୋଲିକରି ପଚରେଇଛନ୍ କହେମା। ନାଇଁ କାଁ? ଆର୍ ବୈତରଣୀ ନଦୀ କୂଳରେ ଜାଣ କଳାବତୀ ଗ୍ରାମ, ସେ ଗ୍ରାମେ ନୀଳକଣ୍ଠ ପଦ୍ମାବତୀ। ଆର୍ ପୁତ୍ର ଏକ ଜନ୍ମ କଲେ ଝଟତି ଯେ ବିଷ୍ଣୁ ଦାସ ତାର ନାମ। ଶୁଣୁଥ ଗୋ ପିଲା। ସେଇ ପଦ୍ମାବତୀ ରାଣୀଙ୍କର ପୁତ୍ର ବିଷ୍ଣୁ ଦାସ ହେଲେ ଅନୁସୂୟାଙ୍କୁ ଯେ ବିବାହ ହୋଇଥିଲେ। ଆର୍ ଅନୁସୂୟାଙ୍କୁ ଯେ ବିବାହ ହୋଇଥିଲେ। ହେଲେ ସେମାନେ ତ କୁଷ୍ଠରୋଗୀ ହେଇଥିଲେ। କାମ କବାର କରି ନାଇଁ ପାରନ୍। ହଁ। ହେଲେ କେନ୍ତି ତାଙ୍କର ଜୀବନ ବୃତ୍ତି ଚଳୁଥିଲେ ଜାନିଛ? କେନ୍ତା ଚଳୁଥିଲେ? ଆର୍ ଭିକ୍ଷା ମାଗି ଯାଏ ଦିନ ଗୋ ମୋହନ। କୁଷ୍ଠ ବ୍ୟାଧି ଥିଲା ଜାଣ ଗୋ। ଆର୍ ଦିନେ ଭିକ୍ଷା ମାଗି ଯିବା ବେଲେ ରେ ଲକ୍ଷେଇରା ବେଶ୍ୟାକୁ ନେତ୍ରେ ଦେଖିଲେ। ଆର୍ ରୂପ ଗୁଣେ ତାର ହେଲେ ମୋହିତ। ପତ୍ନୀକୁ ଆସି କହିଲେ ସମସ୍ତେ ଯେ ଶୁଣ ଅନୁସୟା ଶୁଣ। ଆର୍ ସେ ଲକ୍ଷେଇରା ବେଶ୍ୟାକୁ ମତେ ଆଣି ଦିଅ। ଆର୍ ନହେଲେ ତେଜିବି ପ୍ରାଣ ଗୋ ସଜନୀ ମୋର, ନ ରୁଚାଇ ମତେ ଅନ ଗୋ। ତାପରେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଯେତେବେଲେ ସେ ଅନୁସୟା ସତୀଙ୍କୁ କହିଲେ ବିଷ୍ଣୁ ଦାସ, ଆଚ୍ଛା। ସେ ବେଶ୍ୟା ନାରୀକେ ମତେ ଆଣି ଦବୁ ତ ଆଣି ଯେ, ନହେଲେ ମୋର ପ୍ରାଣ ଚାଲିଯିବା ବୋଇଲେ। ଚାଲିଯିବା ବୋଇଲେ। ଆର୍ ଦୁଃଖେ ଅନୁସୟା ବିଚାର କଲା, ବୁଦ୍ଧି ମନରେ ତାର ପାଞ୍ଚିଲା। ଆହା। ରାତ୍ରେ ଉଠି ତହୁଁ ଯାଇ ଝଟତି। ହଁ। ସେ ବେଶ୍ୟା ଘର ସଫା କରେ ନୀତି ଯେ ଦିନେ ବେଶ୍ୟା ପଚାରିଲା। କାଁ ବୋଲି ପଚାରିଲା? ଯେତେବେଲେ ବେଶ୍ୟା ନାରୀଙ୍କର ପାଖକେ ନେଇକରି ଗଲା ବିଷ୍ଣୁ ଦାସଙ୍କୁ। ହଁ। ସତେ ନନୀ, ବିଷ୍ଣୁ ଦାସଙ୍କୁ ଯେତେବେଲେ ନେଇକରି ଗଲା, ଆର୍ ସେ ନିଜେ ଗଲା ବିଷ୍ଣୁ ଦାସଙ୍କୁ, ସେ ବେଶ୍ୟା ନାରୀ କାଁ ବୋଇଲେ ଜାନିଛ? କାଁ ବୋଇଲେ? ଦୁଇଟା ପାତ୍ରରେ ଜଳ ଆନଲେ ଗୋ ମାମୁଁ। ଗୁଟିଏ ହଉଛେ ମଧୁର ଜଳ, ଯେନ୍ତା ପିଉଥିଲେ ପିଉଥା ଲାଖାନ୍ ଲାଗ୍ବା। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ସେଟା ଅପବିତ୍ର ଜଳ। ଅପବିତ୍ର ଜଳ। ଆର୍ ଗୁଟେ ବି ମଧୁର ଜଳ, ଯେନ୍ତା କି ଗୁଟେ ପାତ୍ର ପିଇଦେଲେ ଆତ୍ମା ତୃପ୍ତି ହେଇଯିବା, ସେଟା ହଉଛେ ପବିତ୍ର ଜଳ। ପବିତ୍ର ଜଳ। ହେଲେ ଯେତେବେଲେ ସେ ପବିତ୍ର ଜଳକୁ ଯେତେବେଲେ ବିଷ୍ଣୁ ଦାସ ବାଛି ନେଲେ, ସେନୁ ଜାଣିଗଲେ ଅନୁସୟା ସତୀ ନାରୀ ବୋଲିକରି। ହଁ। ଆର୍ ସେନୁ ଆସଲା ବେଲେ ଗୁଟେ ବଟ ବୃକ୍ଷ ମୂଳରେ ଆଗ୍ନିକ ମହର୍ଷି ବସିକରି ତପସ୍ୟା କରୁଛନ୍। ହଁ, ହଁ। ହେଲେ ତାଙ୍କର ତପଙ୍କୁ ଭଗ୍ନ କରିକରି ତାଙ୍କର ସର୍ବାଙ୍ଗ ଶରୀର ତୀର ଲାଗି ଯାଇଛି କିମ୍ବା ଶରଶଯ୍ୟା କରିଦେଇଛନ୍। ହଏ, ହଏ। ଚୋରମାନେ ଆସିକରି, ହଁ। ହେଲେ ଗଲା ବେଲେ ଅନୁସୟା ସତୀ କେନ୍ତା ହେଇଛନ୍ ଜାନିଛ ଋଷିଙ୍କର ପାଖେ? ଆର୍ ସେ ବାଟେ ଆଗ୍ନିକ ମହର୍ଷି ଦେଖ। ଆର୍ ଚୁଡ଼ିରେ ବସି ପାଉଥିଲେ କଷ୍ଟ। ଆର୍ ଦେଖି ନ ପାରି ଅନସୂୟା ସତୀ। ଆର୍ ସେ ଶୁଳି ଖମ୍ବରେ ପଡ଼ିଲା ଝୁଣ୍ଟି ଯେ ସେ ଋଷି ହୋଇ କ୍ରୋଧମତୀ। ଫଟା ହେଇଗଲେ। ଯେତେବେଲେ ସେ ଶୁଳିରେ ଝୁଣ୍ଟି ପଡ଼ିଲେ, ଅନୁସୂୟା ସତୀ ଯାଇକରି ଅନ୍ଧକାର ହେଇଥିଲା। ସେନୁ ଅଭିଶାପ ଦେଲେ ଆଗ୍ନିକ ମହର୍ଷି, ଆର୍ ଅନୁସୂୟାଙ୍କୁ ଯେ କ୍ରୋଧେ ଶାପ ଦେଲେ। କାଁ ବୋଲି ଶାପ ଦେଲେ ଜାଣିଛ ବନି? ତାଙ୍କ ସର୍ବାଙ୍ଗ ଶରୀରରେ ଶର ଲାଗିଥିଲା, ହେଲେ ଆଗ୍ନିକ ମହର୍ଷି ଶାପ ଦେଲେ ଅନୁସୂୟା ସତୀଙ୍କୁ, ମତେ ତୁଇ ଜାଣି ଜାଣି ଝୁଣ୍ଟେଇ ଦେଲୁ। ଯା, ମୁଇଁ ତୋତେ ଅଭିଶାପ ଦଉଛେଁ। ତୁଇ କାଁ ସତୀ ସତୀ ଯେ ମତେ ଗର୍ବ କରୁଛୁ? ଯା, ଇ ରାତି ପାହୁନ ପାହୁନ ତୋର ସ୍ୱାମୀର ଆର୍ ପ୍ରାଣ ନାଇଁ ରହେ ବୋଲିକରି ତାଙ୍କୁ ଅଭିଶାପ ଦେଲେ। ସତଲେ ବନି ଅଭିଶାପ ଯେତେବେଲେ ଦେଲେ, ତାପରେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଆର୍ ଅନୁସୂୟାଙ୍କୁ ଯେ କ୍ରୋଧେ ଶାପ ଦେଲେ। କାଁ ବୋଇଲେ ଜାନିଛ? ଆର୍ ନିଶ୍ଚୟ ତୋର ମରିବ ପତି ପାହିଲେ ରାତି ବିଧବା ବୁଲ ସତୀ। ନିଶ୍ଚୟ ତୋର ମରିବ ପତି ପାହିଲେ ରାତି ବିଧବା ବୁଲ ସତୀ। ତାରପରେ କେନ୍ତା ହେଲା ଜାନିଛ ଲୋ ବନି? କହିଦେମି ତାହେଲେ ନାଇଁ କେଁ? ଯେତେବେଲେ ସାପି ଦେଲେ ସେ ଅନୁସୂୟା ସତୀଙ୍କୁ ଆକ୍ନିକ ମହର୍ଷି, ଅନୁସୂୟା ସତୀ କେନ୍ତା କଲେ ତାପରେ ଜାନିଛ? ଆର୍ ତହୁଁ ସତୀ ମନ୍ତ୍ର ମେଲେ ଦେଲେ ବିଚାରି ସୂର୍ଯ୍ୟ ସଖାଳା ସର୍ବରୀ। କେନ୍ତା ହଇଛେ ଜାନିଛ? ଆର୍ ତହୁଁ ସତୀ ମନ୍ତ୍ର ଦେଲେ ଉଚ୍ଚାରି ସୂର୍ଯ୍ୟ ଉଇଁ ସେ ସଖାଳା ସର୍ବରୀ। ଆର୍ ଯାହା ଭିଆଣ କଲେ ଏକ ବିଧାତା, ଆର୍ ଲକ୍ଷ୍ମଣ ଶକ୍ତି ଭେଦ ବେଳ କଥା ଯେ। ଆର୍ ଲକ୍ଷ୍ମଣ ଶକ୍ତି ଭେଦ ବେଳ କଥା ଯେ। ଆର୍ ଧାର ହଇଲେ ଲକ୍ଷ୍ମଣ। ଇଟା ରାମାୟଣ କଥା ଲୋ ବନି। ସେନୁ ପଲେଇ ଗଲା ଯେତେବେଲେ ଅନୁସୂୟା ସତୀ ସାପ୍ୟ ଦେଲେ, 7 ଦିନ 7 ରାତି ପର୍ଯ୍ୟନ୍ତ ଅନ୍ଧାର ହେଇ ବସଲା। ତାପରେ ଅନୁସୂୟା ସତୀଙ୍କୁ ବୁଝାଲେ କି ବ୍ରହ୍ମା ଆସିକରି ବୁଝାଲେ, ହେ ମା ସତୀ ନାରୀ, ତୁମର ସାପ୍ୟ ଯଦି ଫିରେ ନା ଆନବ, 7 ଦିନ 7 ରାତ ଯଦି ଅନ୍ଧାର ହେବା ବଏଲେ ସୃଷ୍ଟିର ବିନାଶ ହେଇଯିବା, ସଂସାର ଭାସି ଯିବା ଯେତେବେଲେ ବଏଲେ, ତାପରେ ଆସଲେ ଲୋ ବନି, ଆର୍ ସେନୁ ଯେତେବେଲେ ମାନେ ସେ ମନ୍ତ୍ରକେ ଉଚ୍ଚାର କରିଛନ୍ ସେ ଅନୁସୂୟା ସତୀ, ତାପରେ ଯାଇକରି ସଂସାର ଉଜ୍ଜ୍ୱଳ ହଇଛେ କିମ୍ବା ସକାଳ ପାହିଛେ। ଆର୍ ଇଟା କେନ୍ଥିର୍ କଥା ଜାନିଛ? କେନ୍ଥିର୍ କଥା? ଆର୍ ରାମାୟଣ ବାଣୀ ସତୀ ତ କାହାଣୀ। ଆହା। ଆର୍ ରାମାୟଣ ବାଣୀ ଲୋ ବାବୁ ସତୀ ତ କାହାଣୀ। ହେଲେ ବାବୁ ଗୋ, ଆର୍ ଇଟା ପଦ ଯୋଡ଼େ ନନ୍ଦର ବେଟା, ନନ୍ଦର ବେଟା, ନନ୍ଦର ବେଟା। ଆର୍ ଇଟା ବିପିନ ଲେଖେ କବିତା, କବିତା, କବିତା। ଏ ମୋର୍ ବାପ ଧନ ଗୋ, ମୋର୍ ଶ୍ୟାମ ଘନ ଗୋ, ମୁଇଁ କହିଦେଲି ନନ୍ଦର ବେଟା। ଏ ମୋର୍ ବାପ ଧନ ଗୋ, ମୋର୍ ଖେଡୁ ମୂଷା ଗୋ, ମୋର୍ ଢୋଲା ଅଖା ମୁଁ, ମୋର୍ ଟେରସା ଅଖା ଗୋ, ମୁଇଁ କହିଦେଲି ନନ୍ଦର ବେଟା। ଏ ନନୀ, ଆମେ ତ କହିଦେଲା। ତାକର ବଘିଆ ମାଛି ପଟେ ଅଛେ ବେଲେ ଆପଣା ମନ ମନ ଅଛେ। ଆର୍ ଆମେ ଯେନ୍ଟା କହିଲେ ହେଲା କି ନି ପଚରିକି ଆଇବ ଯ, ଆର୍ ଯଦି ହେଲା ବୋଲେ ଫିରି ଯିବେ ଜଲେ ବନି ପଚରିକି ଆଇବ ଯ। ସତେ କେଁ? କହିଲେ ବନି। ଆଗୋ ବାବୁ। ଆଗୋ। ତମର ପଚାରଲ କଥା ହେଲା କାଗୋ? କେଣେ ଗୋ? ଯେନ୍ଟା ପଚାରଲ ନା। କେଣେ? ଯେନ୍ କଥା ପଚାରିଥିଲ। ଏ ରହିଯା। ଯେନ୍ କଥା ତମେ ପଚାରିଥିଲ, ହେଇ କଥା ହେଲା କାଏଁ ଗୋ ପିଲା? ତମେ କହିଦେଲ। ହଏ। ଆମେ ବି ବିଶ୍ୱାସ କନୁ। ହଁ। ହେଲେ ଆମେ ନାଇଁ ଯାଉଁ। କାଏଁ ନାଇଁ ଯାଅ? ନାଇଁ ଯାଉଁ ଗୋ, ହେଦେ ନାଇଁ ଯାଉଁ। ଯେ ନା ହୋ। ହଁ ଗୋ। ଆମେ ଇଟା ମାଇ ଟୁକେଲଟେ ଅଛୁ ଦୁଇଟା। ଆମର ଘରେ କେଏ ନାଇଁ ନ। ଫିରି ଯାଅ ହୋ କୁନା ଦା, ନି ବେଶୀ ଇଟା କର। ତମେ ଦୁଇଟା, ଆମେ ବି ଦୁଇଟା ଆଇଛୁଁ। ହଏ। ଆମେ ତିନିଟା ଆଇଛୁଁ। ଇଟାକେ ଛାଡ଼ିଦେବୁ ଗା। ଇଟାକେ ଥୁଇଦେମି। ହେଟାକର ହେଟା ଯେ। ବାବୁରେ, ସଖା, ଆମେ ମାଇ ଘରକେ ଆଇଛୁଁ। ଫିରଲେ। ସତ୍ କଥା। ମାଇ ଘରକେ ଆଇଛୁଁ ଆମେ, ସତ୍ କଥା। ଆମେ ତ ଘର ବି ଚିହ୍ନୁ, ହେଲେ ମାଇ ଘରକେ କହ ଯେ କବାଟଟା ଖୋଲିଦେବେ। କିଏ ତମର ମାଇ ଘରକେ ଆଇଛ ଗୋ? ଇ ମୋର୍ ରାଧା ମାଇ ଘରକେ ଗୋ। ତମର ରାଧା ମାଇ ନାଇଁ ନ। କାଇଁ ଗଲେ? ଅଙ୍ଗନବାଡ଼ିରେ ଏଥର ଫର୍ମ ପକେଇଥିଲେ ଯେ ଏକ୍ଜାମ ଦେଇ। ଝାଡ଼ା ହଉଥିଲେ ଗୋ। ହଏ, ତମର ଲାଟ୍ରିନ୍‌କେ ଝାଡ଼ା ବସି ଗଲୁ। ନାଇଁ, ନାଇଁ, ସେଟା ଦେଇଥିଲୁ ଟାବଲେଟ। କାଁ ଟାବଲେଟ? ଟାବଲେଟ ଖୁଆମୁ ଆରୁ ପ୍ୟାମ୍ପର୍ସ ଟାବଲେଟ ଆଣି ଦେଇଥିଲୁ। ବାବରେ। ଯେ ସଖା, ମାଇ ଘରକେ କହ, ଯଦି ହେରା ବେଲେ ଯେନ୍ଟା ପଚାରୁଥିଲା, ଯେନ୍ଟା ଆମେ ପଚାରିଥିଲା, କହି ସାରିଲି ଆମେ ବିଶ୍ୱାସ କରା, ହେଲେ ଆମେ ବିଶ୍ୱାସ କରୁଛୁ। ଆମେ ନାଇଁ ଚିହ୍ନବାର୍ ଇଟା ମୋର୍ ମାଇ ଘର ବୋଲିକରି। ନନିଲ, କେନ୍ତା କର୍ମା ବାବୁ ଘରେ ନାଇଁ ଫିରି ବୋଲିଛନ୍। କେନ୍ତା କର୍ମା ବୋଲଛ? ହେଁ। ପିଲାକୁ ବିଶ୍ୱାସ କରୁଛ? ହେନ୍ତା କାଏଁ? ଯେ ରହ ତ, ହେନ୍ତା ହେଲେ ଆମେ ଗୁଟେ କଥାଟେ ପଚରାମା, ପଚରାମା। ଆର୍ କେନ୍ତା କହିବେ ଦେଖମା ନାଇଁ କାଁ? ଦେଖମା ଇହାଦେ। ପଚରାମା ତାହେଲେ ନାଇଁ କାଁ? ମା ପରମଲା ଯୁଗିଆ, ବିରକ୍ତିଆ, ପରଦୋଷିଆ, ଅନମନସିଆ। ଆର୍ ତମର ବୁଆ ବଲସି ମତେ ଶଳା ଭାଉଜ। ନନି ଲୋ, ଇଟା ପରଦୁଷ୍ଟିଆଟା। ଆର୍ ତୁମର ମା ବଲସି ଭାଗି ବୋ। ଆର୍ ତୁମେ ତାର୍ ପୁଅ ତ ଆର ଲାଜୁକିଆ ରେ। କାଁ କଥା ମତେ କହୁ। ନନି ଲୋ। କାଁ ହେଲା ଗୋ? ପିଲା ମନୁ ବିହାର ପଟ୍ଟା ଧରିଛେ, ଦେଖ ତ। ଆଗୋ। ନାପି ଦେଲା, ଚାର ଆଙ୍ଗୁଲ ବଡ଼ ହେଇଯାଉଛି। ପିଲା ତ ନପା ନାଇଁ ଦେବା, ନାପି ଯାଉଛୁ ଯେ। ମୋରଟା ହଉଛେ 13 ଫୁଡ଼ିଆ, ତୋରଟା ହଉଛେ 11 ଫୁଡ଼ିଆ। ଯେ ହେତିର୍ ଲାଗି କଥାଟେ ପଚରାମୁ ନା ଲୋ ନନି। ଇଟା ଯଦି କୃଷ୍ଣଚନ୍ଦ୍ର ଭଗବାନ, ବାବୁ ଗୋ, ତମେ ଯଦି ଭଗବାନ ହେଇଥିତ, ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କଥା ମାନେ ନାଇଁ କହ ଗୋ। ଛି! ଇଟା ପରେ ଭଗବାନ ଲୋ ବନି। ଓ, ମୁଇଁ ତମର ଯାଇଛ, ମୁଇଁ ଦ୍ୱାପର ଯୁଗର କଥା କହ। ତ୍ରେତୟା ଯୁଗର କଥା କାଇଁ କହୁଛ? କାଁ ହେଲା ଯେ? ତମେ ପୁରା ମାର୍ ଲାଗ୍‌ବା ଲାଗି ଚେଷ୍ଟା କରୁଛ। ଯେତେବେଲେ ସେ ବିଷ୍ଣୁ ନିରାକାର ସ୍ୱାମୀ ଅନନ୍ତ ନାଗରେ ଶୟନ କରସନ୍, ଅନନ୍ତ ନାଗ ବୋଲନ୍ତି ଯେ ଶ୍ରେଷ୍ଠ ନାଗ। ହେଲେ ତ୍ରେତୟା ଯୁଗରେ ଯେତେବେଲେ ତମେ ଶ୍ରୀରାମଚନ୍ଦ୍ରଙ୍କର ଅବତାର ଧରିଥିଲ, ସେଇ ଟାଇମରେ ଏଡ଼କି ଏଡ଼କି ସାପମାନେ ତମକୁ ବାନ୍ଧି ଦେଇଥିଲେ। ବାନ୍ଧି ଦେଇଥିଲେ, ତମର କାଁ ଯାଉଛେ ସେଟା? ତମର ପାୱାର କେନଟା ଗଲା ଗୋ? ତମର ଭକ୍ତ ପଣିଆ, ତମର ଭଗବାନ ପଣିଆ କେନଟା ଗଲା? ତ୍ରେତୟା ଯୁଗେ ନି ପଚାରିଥିତ। ହେଁ। କାଁ ପଚାରୁଛ? ଇଟା ପରେ ଭଗବାନ ପଡ଼େ। ଆମର ବେଲଚା ଯେନ୍ ଆଡୁ କାଟଲେ ବି ଭାଗ ପାଏ। ଓହୋ। ହଁ। ଇ ଲେଞ୍ଜାଡୁ କାଟଲେ ବି ପାଇମି ବୋଲଛ ତ? ଆମର ପରର ଘରକେ ନିଶାନା ଦିଆ ହେଇଛ। ନାକ ଫଟେଇ ଦେମି ତୋତେ। ନାକ ଫଟାବ କା, ନାକ ଫଟାବ? କି ଜାଣିଛେ ନା ଲୋ ନନି? ନନି ଲୋ, ପଚରାମା ତାହେଲେ। ଜୁହାର ବୟସୀ ଗୋ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। ନନି ଲୋ, ଯେ କି ପରମ ବ୍ରହ୍ମ ନିରାକାର ସ୍ୱାମୀ। ସୃଷ୍ଟିକର୍ତ୍ତା। ଜଗତକର୍ତ୍ତା। ଯେତେବେଲେ କ୍ଷୀର ସମୁଦ୍ରରେ ଯେତେବେଲେ ସେ ଅନନ୍ତ ନାଗ ତାଙ୍କର ଶରୀରରେ ଯେତେବେଲେ ଶୟନ କରିଛନ୍, ତ୍ରେତୟା ଯୁଗରେ ଏଡ଼କି ଏଡ଼କି ସାପମାନେ କେନ୍ତା କରି ତାଙ୍କୁ ବାନ୍ଧି ଦେଇଥିଲେ। ଏଡ଼େ, ଏଡ଼େ, କାଁ ହେଲା ଗୋ? ପ୍ରଭୁ ସ୍ୱୟଂ ସୃଷ୍ଟି କରତା ହେଲେ ମୁଇଁ କାଁ କରତା ଜାଣିଛ କି? ତୁମେ କାଁ କରତା? ଗଛ କରତା, ଗଛ। ହେଲା ଯେ। ନନି ଲୋ, ଇଟା ପରେ ଭଗବାନ ଯେହେତୁ ତାଙ୍କର ସ୍ୱରୂପ କୃଷ୍ଣଚନ୍ଦ୍ର ଭଗବାନ, କଥାଟେ ପଚରାମା। ବିଲକୁଲ ପଚରାମା। ନାଇଁ କା, ଆର୍ କିମ୍ପାଗି ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ଆର୍ କହ କହ ଆସି ମୋର ପାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। ବାବୁ ଗୋ। ଏ ଚୁମି ଦେ ସବୁ। ହଁ, କହ, କହ। ଯେତେବେଲେ ତ୍ରେତୟା ଯୁଗରେ ଯେତେବେଲେ ତମେ ଶ୍ରୀରାମଚନ୍ଦ୍ର ଭଗବାନ, ହଁ, ହଁ। କିମ୍ବା ଲକ୍ଷ୍ମଣଙ୍କର ସହିତ ଯାଇଥିଲ, ତମର ଭ୍ରାତା କିମ୍ବା ତମର ଭାଇ, ହଏ, ହଏ। ସାନ ଭାଇ ଯେନ୍ଟା କି ଲକ୍ଷ୍ମଣ, ଲକ୍ଷ୍ମଣ। ତମର ସହିତ ଯାଇଥିଲେ ସୀତା ଦେବୀଙ୍କର ସହିତ। ହଁ। ହେଲା, ହେଲେ ସୀତା ଦେବୀଙ୍କୁ ଯେତେବେଲେ ରାବଣ ଚୋରି କରି ନେଇଗଲେ, ହଏ, ହଏ। ସେଇ ଟାଇମରେ ତମେ ରାବଣଙ୍କୁ ବଦ୍ଧ କରବାର ଲାଗି ଦୁଇ ଭ୍ରାତା ଥିଲ କିମ୍ବା ଦୁଇ ଭାଇ ଥିଲ। ଯୁଦ୍ଧ କନୁ ଆମେ। ଯୁଦ୍ଧ କଲ ସେଇ ରାବଣଙ୍କର ସହିତ। ଲଙ୍କା ନଗରୀକେ ପ୍ରବେଶ କରିଥିଲ। ଲଙ୍କା ନଗରୀକେ ଯେତେବେଲେ ପ୍ରବେଶ କରିଲେ ବନି, ସେଇ ଟାଇମରେ ଇନ୍ଦ୍ରଜିତ ବାନ୍ଧି ଦେଇଥିଲା ସର୍ପ ଅସ୍ତ୍ରରେ, ନାଗଫାସ ଅସ୍ତ୍ରରେ। ହେଲେ ଇନେ ଗୁଟେ କଥା ପ୍ରଶ୍ନ ଉଠୁଛି। କାଣା, କାଣା କହ? କାଣା ଜାନିଛ? ହଏ, ହଏ। ଆର୍ ସେହି ନାଗଫାସ ଶର କିଏ ଦେଲା ଚକ୍ରଧର ଗୋ, କିଏ ଦେଲା ଚକ୍ରଧର? ଆର୍ ସେହି ନାଗଫାସ ଶର କିଏ ଦେଲା ଚକ୍ରଧର ଗୋ, କିଏ ଦେଲା ଚକ୍ରଧର? ଆର୍ ଆର୍ ଇନ୍ଦ୍ରଜିତ ପାଇଲା କି ତାର ପାଶେ ବାବୁ ଲଙ୍କା ଦେଶେ, ସେ ଲଙ୍କା ଦେଶେ। ନକ ମୋର ଖେଡୁ ମୂଷା। ଆର୍ ଇନ୍ଦ୍ରଜିତ ପାଇଲା କି ତାର ପାଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାଶେ। ହେଲେ ଗୁଟେ କଥା ଇନେ କାଣା ଅଛେ ଜାନିଛ? ଯେତେବେଲେ ସେ ନାଗ ଫାଶ ବନ୍ଧନରେ ତମେ ବାନ୍ଧି ହେଲ, କେନ୍ ପାପ କରିଥିଲ ଗୋ ମା? ପାପୁଆ ମାନେ କାହିଁ? ଇଟା ପରେ ଭଗବାନ ମାନେ ପରେ। ତମେ ଖାଲି କହୁଛ, ମୁଇଁ ଶୁଣୁଛେ। କହୁଛେ ଯେ, କହୁଛୁ ଯେ ଶୁଣୁଛ। ସତେ କାଇଁ ଏ ନନୀ? ଇଟା ପରେ ଭଗବାନ ପରେ କେନ୍ ପାପ କରିଥିଲେ, ପାପ କର୍ମ କରିଥିଲେ ଯେ ସେ ନାଗ ଫାଶ ବନ୍ଧନରେ ବାନ୍ଧି ହେଇଥିଲେ। ଇଟା ପରେ ଭଗବାନ। ଅନନ୍ତ ନାଗରେ ଯେ ଶୟନ କରସି ସ୍ୱୟଂ ବିଷ୍ଣୁ ନିରାକାର ସ୍ୱାମୀ। ଅନନ୍ତ ନାଗ ବୋଲନ୍ତି ଯେ ଶ୍ରେଷ୍ଠ ନାଗ। ହେଲେ ଏଡ଼କି ଏଡ଼କି ନାଗ ସାପ ମାନେ ତାକୁ ବାନ୍ଧି ଦେଇଥିଲେ ତ୍ରେତୟା ଯୁଗରେ। ସେ ତାକୁ ଫେର୍ ଛିଡ଼େ ନାଇଁ ପାରିଲେ, ଆରେ ମାନେ ମୂର୍ଚ୍ଛା ହେଇଯାଇଥିଲ ଗୋ, ତମେ ସୁର କର। ହେଥିଲାଗି ତ ମୋର୍ ସୁର୍ ନି ପଡ଼ବା, ମୂର୍ଚ୍ଛା ହେଇଯାଇଥିଲି। ମୂର୍ଚ୍ଛା ହେଇଯାଇଥିଲ, ପରେ ସୁର୍ ନାଇଁ। ମୂର୍ଚ୍ଛା ହେଇଗଲି। ହେଥିଲାଗି ସୁର୍ ନାଇଁ ପଡ଼ବାର୍। ମୁଇଁ ଲୋକକେ ମୂର୍ଚ୍ଛା କରିଦେସି, ମତେ ମୂର୍ଚ୍ଛା କରିଦେଲା। ହେନ୍ତା ନାଇଁ ସେ, ଆର୍ କେଉଁ ପାପ କର୍ମ କଲ, ବନ୍ଧନେ ବାନ୍ଧି ଗଇଲ ଗୋ, ବନ୍ଧନେ ବାନ୍ଧି ଗଇଲ। ଆର୍ କେଉଁ ପାପ କର୍ମ କଲ, ବନ୍ଧନେ ବାନ୍ଧି ଗଇଲ ଗୋ, ବନ୍ଧନେ ବାନ୍ଧି ଗଇଲ। ଆର୍ ଇନ୍ଦ୍ରଜିତ ପାଇଥିଲା କା ଦେଶେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ସର୍ପବେଶ ପାଇଥିଲା କାରା ସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ଲଙ୍କା ଦେଶେ ବାବୁ ଗୋ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନ ଗୋ ଫାଶେ। ବାବୁ ଗୋ, କେନ୍ ପାପ କର୍ମ କରିଥିଲ ଯେ ତମକୁ ସର୍ପ ଦଂଶନ କଲେ, କିମ୍ବା ତମେ ସର୍ପ ଦଂଶନରେ ତମେ ବାନ୍ଧି ହେଇଥିଲ? ହେଲେ ସେ ଇନ୍ଦ୍ରଜିତ କେନୁ ସେ ଅସ୍ତ୍ରଟା ପାଇଥିଲେ? ଆର୍ ଗୁଟେ କଥା, ନନୀ ଲୋ, ପଚରାମା ତାହେଲେ ନାଇଁ କା? ସତ ପଚରାମା। ଆର୍ ସେହି ନାଗ ଫାଶ ଜନ୍ମ କାହୁଁ ହୋଇଲା ଉତ୍ପନ୍ନ ଗୋ, କାହୁଁ ହୋଇଲା ଜନ୍ମ। ନାଗ, ଆର୍ ସେହି ନାଗ ଫାଶ ଜନ୍ମ କାହୁଁ ହୋଇଲା ଉତ୍ପନ୍ନ ଗୋ, କାହୁଁ ହୋଇଲା ଜନ୍ମ। ଆର୍ ଅଧମ ବିପିନ ଗୀତେ ଭାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ନାଗ। ଆର୍ ଅଧମ ବିପିନ ଗୀତେ ଭାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନାଗ ଫାଶେ। ଉଠକରି ମରିଯିବା ଜାନିଛ କି ନାଇଁ? ବଡ଼ା ନାଇଁ ଖ। ବାପରେ, ଖେଡୁ ମୂଷା ମାନେ ବଡ଼ା ତାତା ମରି ଆଉଛନ୍। ଆମେ ହଉଛେ ପରମର୍ଶିଆ ଟେନସନ। ଆମର ଟିକେ ଟିକେ ନି ଆଇବୁ ଗୋ ମା। ତୁଇ 2 ଦିନର ମୁହେଁ ବାପା ଗୋ ବୋଲବା ଚାର ଗୁଡ଼ିଆ ହେଇ ଚାଲବୁ। ଇ ଗାଁର ଛୁଆକେ ଦେଖ ତ କେନ୍ତା ଉବଲୁଛେ ଯେ। ସରକାରୀ ମାଗୁର ନୁହେଁ ସେ, ଦେଶୀ ମାଗୁର ଦୁଇଟା। ସାର୍ ଖାଇ ଖାଇ, ସାର୍ ଖାଇ ଖାଇ ବତର ହେଇଯାବ। ସାର୍ ଖାଇ ଖାଇ ନାଇଁ, ଆମେ କାଦୋ ଖାଇ ଖାଇ ବତରିଛୁଁ। ମୁଇଁ ଯେ ହେ ଖତ ଖର୍ସି, ଗୁ ଲେଣି ମେଣି ହେଟା ମାନେ ଖାଇକରି ବତର ହେଇଯାବ। ଯେ ଆମର ଏତେ 16-15 ଜନା ନାଇଁ। ତମେ ଭଗବାନ ଯଦି ହେଇକରି, ଯେ କି ଅନନ୍ତ ଶଯ୍ୟାରେ ଶୟନ କରୁଛନ୍ ନିରାକାର ସ୍ୱାମୀ ବିଷ୍ଣୁ, ତମେ ତ ତାଙ୍କର ସ୍ୱରୂପ। ଯଦି କୃଷ୍ଣଚନ୍ଦ୍ର ଭଗବାନ ହେଲେ ଏଇ ଛୋଟ ଛୋଟ ନାଗ ସାପ ବନ୍ଧନରେ କେନ୍ତା ତମେ ବାନ୍ଧି ହେଇଥିଲ? ଇ କଥା ଆମକୁ ଯଦି କହିଦେବ ବଇଲେ ଆମେ ବିଶ୍ୱାସ କରମୁ। ଆର୍ ଏନ୍ତା ଖିଆଲ ଖେଚଡ଼ା ମାନେ ନାଇଁ ଚଲେ ଗୋ। ଆଗୋ ବାବୁ, ଏ କାଲି ନାଗ ତ। ସେଟାକେ ତ ତମେ ପାଦେ କୁଚେଲ ଦେଇଥିଲ। ହେଲେ ଇ କାଣକିଆ କାଣକିଆ ସାପ୍ ମାନକର ସାଙ୍ଗେ କେନ୍ତା ବାନ୍ଧି କରି ଚାପି ହେଇକରି ଶୋଇଲ? ଆଗୋ, ଏଡ଼କି ବଡ଼ ରସିରେ ବି ବାନ୍ଧି ହେଇ ନି ପଡ଼। ହଁ। ଏଡ଼କିର ସୁତଲିରେ ବି ବାନ୍ଧି ହେଇଯିବ। ହେଟା ନାଇଁ ପାରେ। କେନ୍ତା କରି ଘଟଣା ଘଟଲା, ହେଟା ବୁଝେଇକରି କହେବ, ତାରପରେ ଆମେ ବିଶ୍ୱାସ କରମୁ ଆର୍ ତମକୁ ମନକେ ଯିବା ବୋଲେ ଢୁକାମୁ। ଯେ ତମର ଦିହେଁ ଦୟା ମାୟା କିଛି ନାଇଁ ନ? ନାଇଁ ନ କିଛି। କିଛି ନାଇଁ ନ? ତମର ଦିହେଁ ଦୟା ମାୟା ଥିଲେ କେତେବେଲେ ଫିରି ଯାତ ନ ଗୋ। ନାଇଁ, ତମର ଦିହେଁ ନାଇଁ ନ କା? ଆମର ଦିହେଁ ନାଇଁ ନ। ମୋର୍ ମା ଏନ୍ତା କଲା, ହେଲା। ମୋର୍ ମା ବଏଲା, ଆଜି ସେ କାଲି ଗାଏ ହଜିଗଲା, ହେଲା। ସେ କାଲି ଗାଏ ଛଡ଼ା, ହେ ଛଡ଼ାକେ ଆନବୁ ତ ତତେ ଭାତ ଦେମି, ନି ହେଲେ ନି ଦିଏଁ ବଏଲା। ଶୁନ୍ ବେ, ମରି ମୁସଲାଲ ବେଲକେ ପୁଅ ଦିକୁ। ତୁଇ ହେ ମୋର୍ କାଲି ଗାଏକେ ଆନବୁ ତ ମୁଇଁ ତତେ ଭାତ ଦେମି, ନି ହେଲେ ନି ଦିଏଁ ବଏଲା ଏନ୍ତା। ମୁଇଁ ନୁରି ନୁରି ନି ପାଏନି। ମୋର୍ ମାଇଁ ଘର୍ ଆଡ଼େ ହେଲେ ଯାଏସି, ମୁଠେ ବସେଇ ଦେଇକିରି ଆଏମି ବଏନି ଯେ। ଇଆଡ଼େ ବି ସେ ଖଲି ମାର୍ ହେଇଯାଉଛେ। ଆଜି ବି ତମର ଖଲି ମାର୍ ହେଲା ବାଲ୍? ଆଜି ତମେ ଖାଇଲ ଆର୍ ଆସଲ କାଁ ବୋଲଥିନି, ଯାଇଥିଲ ଯେ। ହଏ। ମୁଇଁ ଆଇଛେ ତମର ଘରକେ, ହେ ଦେ, ଆର୍ କେତେବେଲକେ ମୁଇଁ ଯାଇଛେ? ହେ, 11-12 ବଜେ ଆଡ଼େ। ଶୁନ ତ, ଯେ ଇ କଥା ଆମର ବୁଆ ମାକେ ପଚରାଇକରି କହେମି ଗୋ, ତୁଇ କହିଦେ ଟିକେ। ଆଜି ସବୁ ଗୁଡ଼ ମାରା ହେଇଛେ ରେ ମା। ହଏ। କହିଦେ ଗୋ, 5-10 ତତେ ଦେମି ଯା। ହଁ। ଇନଟା ଗୁଟେ ଇଆଡ଼େ ତ ଦେ। କେତେ? ନାଇଁ, ଇନଟା ମତେ ଦରକାର ନାଇଁ, ତୋର ମୁଡ଼ଟା ଦେ। ତାରପରେ ଭାବବି ଟିକେ। ନାଇଁ ଲୋ। ଓହୋ, ମୁଇଁ ମୁଡ଼ଟା ଦେଲେ ଭାବବ ତମେ। ଭାବବି କେ ମୋର୍ ବୋଉକେ। ଭୂତାମି ସତରେ ତୋର ନେ କୁଲେ। ବିଲକୁଲ ନାଇଁ ମା, ତୁଇ କେନ୍ତାଟା ଯିମି ଭଲସେ ଜାନଛେ। ହେଦିନେ ମୋର୍ 1100 ଟଙ୍କା ଖାଇଦେଲୁ ତୁଇ। ମା, 1100 ଟଙ୍କା ଦେଇ ପାରିଲୁ, ଆର୍ ଟଙ୍କା 100 ନି ଦେଇ ପାରୁ ନିଜର ମାଉସୀ କେ। ଠିକ୍ ଅଛି, ଟଙ୍କା 10ଟା ନେ। 10ଟା ହେ, ଆସ, ଇଆଡ଼େ ଆସ। ନାଇଁ ଗୋ ମା, ତୁଇ ଭାଗ ମା। ଆସ, ଆସ। ବାବୁରେ, ସଖା, ତାହେଲେ ମୁଇଁ ତୁମର ପ୍ରଶ୍ନର ଉତ୍ତର କହି ଦଉଛେଁ। କହିଦିଅ, ତାହେଲେ ବିଶ୍ୱାସ। ଏ ପିଲା, ତମେ କାଁ ହେଲା ଏ ତ୍ରେତୟା ଯୁଗେ ନାଗଫାସ ବନ୍ଧନରେ ପଡ଼ଲ, ସେ ନାଗଫାସ ଅସ୍ତ୍ରଟା କିଏ ଦେଇଥିଲା? ଆର୍ କାଁ ଥିଲା କି ଇନ୍ଦ୍ରଜିତର ହସ୍ତରେ ସେ ନାଗଫାସ ଅସ୍ତ୍ର ଥିଲା? ଆର୍ ଯେ କେନ୍ ପାପ କରିଥିଲ ଯେ ସେ ନାଗଫାସ ବନ୍ଧନରେ ପଡ଼ଲ? ସେ ନାଗଫାସ ବନ୍ଧନ ଅସ୍ତ୍ରଟା କେନ୍ନୁ ଜାତ ହେଇଥିଲା, କେନ୍ନୁ ଜନ୍ମ ହେଇଥିଲା କିମ୍ବା ଉତ୍ପନ୍ନ ହେଇଥିଲା? କହି ଦଉଛେଁ ଗୋ, ଶୁନ। ଯେ କି ତାମାନେ ଅନନ୍ତ ନାଗରେ ଶୟନ କରସି, ଯେ କି ଅନନ୍ତ ନାଗ ବଲନ୍ତେ ଶ୍ରେଷ୍ଠ ନାଗ, ହଁ, ହଁ। ସେନେ ଯେ ଶୁଇସି, ତାହାକେ ଧରିକରି ତାଙ୍କୁ ଘୋଡ଼େଇ କରି ରଖସନ୍। ହଁ। ହେଲେ ଏଡ଼କି ଏଡ଼କି ସାପ ମାନେ ତାହାକେ କେନ୍ତା ଘେରି କରି ରଖି ଦେଇଥିଲେ। ବାବୁରେ। ମୂର୍ଚ୍ଛା ହେଇକରି ଆଙ୍କା ଲିଆ ଲିଆ କରିଦେଇକରି। ଠିକ୍ ଅଛେ, ତାହେଲେ କହି ଦଉଛେଁ, ଶୁନ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ହଁ। ସମୁଦ୍ର ମନ୍ଥନ ଗୋ ହେଲା ଯେ କାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଆଗ ଅମୃତକୁ ଦେବେ ବାଣ୍ଟି ଖାଇଲେ, ଐରାବତ ହସ୍ତୀକୁ ଇନ୍ଦ୍ରକୁ ଦେଲେ ଗୋ, ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ସୂର୍ଯ୍ୟକୁ ଧାରଣ କରିଲେ। ବାବୁରେ, ସଖା, ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ, ଆଗ ଚନ୍ଦ୍ରକୁ ଯେ ଶିବ ଗୋ ମାଇଁ ଧାରଣ କରିଲେ। ଶୁଣି ପାରିଲ ତ? ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ସେ ସମୁଦ୍ର ମନ୍ଥନ ଯେତେ ବାହାରିଥିଲା, ସବୁ ଦେବଗଣ ମାନେ ଭାଗବଟା କରି ନେଇଗଲେ। ନାଇଁ କିନି? କାନ ପାରିକି ଶୁଣୁଥ। ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଅମୃତକୁ ଦେବେ ବାଣ୍ଟି ଖାଇଲେ, ଐରାବତ ହସ୍ତୀକୁ ଇନ୍ଦ୍ରକୁ ଦେଲେ ଗୋ, ଆଗ ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ, ଆଗ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ଆର୍ ସୁବର୍ଣ୍ଣ ନେଲେ ବରୁଣ ସଜନ, ସୁବର୍ଣ୍ଣ ନେଲେ ବରୁଣ। ବାବୁରେ, ଯେତେବେଲେ ସବୁ ଦେବଗଣ ଭାଗବଟା କରିକି ନେଇଗଲେ, ସମୁଦ୍ର ମନ୍ଥନ ଯେତେବେଲେ ହେଲା, ପ୍ରଥମରେ ଅମୃତ ବାହାରିଥିଲା, ସେ ଅମୃତକୁ ଦେବଗଣ ମାନେ ବାଟିକରି ଖାଇଦେଲେ। ଦ୍ୱିତୀୟ ନମ୍ବରରେ ଐରାବତ ହସ୍ତୀ ବାହାରିଲା, ସେ ଐରାବତ ହସ୍ତୀକୁ ଇନ୍ଦ୍ରକୁ ଦେଇଦେଲେ। 3 ନମ୍ବରରେ କାଣା ବାହାରିଲା? ଲକ୍ଷ୍ମୀ ବାହାରିଲେ, ସେ ଲକ୍ଷ୍ମୀକୁ ବିଷ୍ଣୁ ନେଇଗଲେ। ଚତୁର୍ଥରେ ବାହାରିଲେ କିଏ? କିଏ ଗୋ? ଚନ୍ଦ୍ର। ସେ ଚନ୍ଦ୍ରକୁ ଶିବ ଧାରଣ କଲେ। ହେଲେ ପଞ୍ଚମରେ ବାହାରିଲା କାଣା? ବାବୁରେ, ଚାନ୍ଦୁ ବଲ ନୁହେଁ ସେ। ବାବୁରେ, ପଞ୍ଚମରେ ବାହାରିଲା ସୁବର୍ଣ୍ଣ। ସୁବର୍ଣ୍ଣ ମାନେ ସୁନା। ସେ ସୁନାକୁ ବାବୁରେ, ସେ ସୁନାକୁ ସେଇ ଦେବଗଣ ମଧ୍ୟ ବାଟିକି ନେଇଗଲେ। ସଖା, ସେ ବରୁଣ ନେଇଗଲେ ସେ ସୁନାକୁ। ସଖା, ଏନ୍ତି କରି ଏତେ ବାହାରିଥିଲା, ସବୁ ନେଇ ନେଇଗଲେ। ଆଗ ବାସୁକୀର ପତ୍ନୀକ ମନୁଷ୍ୟ ଜାଣ, ଆଗ ବିଚାର କଲି ତା ହୃଦ ମଧ୍ୟରେ। ବାସୁକି, ବାବୁରେ, ବାସୁକି ସର୍ପ। ଆଗ ବାସୁକିର ପତ୍ନୀ ଗୋ ମନସା ଜାନ, ଆଗ ବିଚାର କରିଲା ତା ହୃଦ ମଧ୍ୟନ। ମୋ ସ୍ୱାମୀକୁ ନେଇ ବାନ୍ଧିଲେ ପର୍ବତେ, ଆଗ ଜଳେ ଟାଳିଲେ ଦେବାସୁର ଯେତେ ଯେ, ଆଗ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। ଅଗୋ ମୋର ମାଇ। ଆଗ ଭୁସ୍କି ଶୁଣୁଥ। ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। କାନ ଦେଇକି ଟିକେ ଶୁଣୁଥ। ଆଗ ତେଣୁ ପ୍ରତିଶୋଧ ଗୋ ନିଶ୍ଚୟ ନେବି ବୋଲି। ବାବୁରେ, ନାଗ ଫାଶ ତିଆରିଲା ରେ ଛଏଲା, ଅତି ଯତ୍ନେ ରଖିଥିଲା। ନାଗ ଫାଶ ତିଆରିଲା ରେ ଛଏଲା, ଅତି ଯତ୍ନେ ରଖିଥିଲା। ବାବୁରେ, ସଖା, ଯେତେବେଳକେ ସେଇ ନାଗ ଫାଶ ଅସ୍ତ୍ରଟା ତିଆରି ଥିଲା କିଏ? ଯେତେବେଳକେ ସମୁଦ୍ର ମନ୍ଥନ କଲେ, ବାସୁକୀ ସର୍ପକୁ ଡାକିଥିଲେ। ବିଷ୍ଣୁ ନିଜେ ବାସୁକୀ ସର୍ପକୁ ନେଇଥିଲେ। ଆର୍ ସେ ବାସୁକୀ ସର୍ପକେ ରସି କରିଥିଲେ, ଆର୍ ସେ ସମୁଦ୍ରକେ ଘିଚିଥିଲେ। ଇଆଡ଼େ ଦେବଗଣ ମାନେ ଅଧା ଘିଚିଥିଲେ, ଆର୍ ସିଆଡ଼େ ଯେ ଏ ଆମର ଅସୁରଗଣ ମାନେ ଅଧା ଘିଚିଥିଲେ। ସେ ପଥରରେ ଗୁରେଇ କରି ସେ ପର୍ବତରେ। ସେ ପର୍ବତକେ ଗୁରେଇ କରି ସେମାନେ ଘିଚିଥିଲେ। ତେଣୁକରି ବାସୁକୀର ପତ୍ନୀ ମନସା, ମନସା ସର୍ପ, ସେ ମନସା ସର୍ପ, ବାବୁରେ ସଖା, ସେ ମନସା ସର୍ପ ଚିନ୍ତା କଲା, ଆରେ ଏତେ ଦ୍ରବ୍ୟ ସେ ସମୁଦ୍ର ମନ୍ଥନ ବାହାରିଲା, ସବେ ଭାଗବଟା କରି ନେଇଗଲେ। ମୋର୍ ସ୍ୱାମୀକେ ଦେଖ ତ, ମୋର୍ ସ୍ୱାମୀକେ ଦଉଡ଼ି ବନ ଟାନି ଟାନି ଘିଚିଛନ୍, ମୋର୍ ସ୍ୱାମୀକେ କିଛି ନି ଦେଲେ ବୋଲି କରି ସେଇ ବାସୁକୀର ପତ୍ନୀ ମନସା କାନ୍ଦି ପକାଲା, ରୋଧ ରୋଧ କାନ୍ଦି ପକାଲା। ର ରେ ବିଷ୍ଣୁ, ତୋତେ ଦିନେ ନି ଦିନେ ହେଲେ ପ୍ରତିଶୋଧ ନେମି ବୋଲି କରି ଗୁଟେ କାଣା ତିଆରି ଥିଲା। ଆଗୋ! କାଁ ହେଲା ଗୋ? କହ, ଶୁନୁଛୁ। ଟୁପୁର ଫୁସୁର ନାଇଁ, ଇଆଡ଼େ ମୋର୍ କଥା ଶୁନ। କାକା। ବାବୁରେ, ସେ ମାନସା, ସେଇ ମନସା, ବାବୁରେ, ସେ ମନସା କାଣା କରିଥିଲା? କାଁ କଲେ ଗୋ? ଗୁଟେ ସଖା ସର୍ପ ଅସ୍ତ୍ର ତିଆରି କରିଥିଲା। କେନ୍ ଅସ୍ତ୍ର? ବାବୁରେ, ସଖା, ସେଇ ମନସା ଚିନ୍ତା କଲା ଯେ ମୋର୍ ସ୍ୱାମୀକୁ ନେଇକି ତ ବାନ୍ଧିକିରି ପର୍ବତେ ଘିଚିଲେ, ଦେବଗଣ ମାନେ ସବୁ ନେଇଗଲେ, ହେଲେ କିଛି ତ ନାଇଁ ଦେଲେ, ହେଲେ ମୁଇଁ ନିହାତି ପ୍ରତିଶୋଧ ନେମି ବୋଇଲା। ହଁ। ଆଗ ନିଶ୍ଚୟ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ହଁ। ଆଗ ପ୍ରତିଶୋଧ ନିଶ୍ଚୟ ନେବି ବୋଲି ନାଗ ଫାଶ ତିଆରିଲା ରେ ଛଏଲା, ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ଯେତିକି ସେ ସେନୁ କାଣା ହେଲା? ସତ୍ୟନ୍ତେ ତ୍ରେତା ଯୁଗ ଗତ ଗୋ, ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ହଁ। ସତ୍ୟନ୍ତେ ତ୍ରେତା ଯୁଗ ଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଜ୍ଞା। ଆଗ ମନସା ଝିଅଙ୍କୁ ବିବାହ ହେଲା ତ, ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତକୁ ସେ ବିବାହ ହେଲା ଗୋ, ଆଗ ଯୌତୁକ ଭାବରେ ଜାଣ। ହଁ। ଆଗ ନାଗଫାସ୍ତ୍ର ଅସ୍ତ୍ର ଗୋ ମନସା ଆଣିନ। ସତେ କାଏଁ? ଆଗ ନାଗଫାସ୍ତ୍ର ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏଲା, ଇନ୍ଦ୍ରଜିତ ରଖିଥିଲା ଗୋ। ବାବୁରେ, ସଖା, କାଣା ହେଇଛେ? ସତ୍ୟନ୍ତେ ତ୍ରେତା ଯୁଗ ଆଗତ, ରାବଣର ପୁତ୍ର ସେ ଇନ୍ଦ୍ରଜିତ। ମନସା ଝିଅଙ୍କ ବିବାହ ହେଲା ତ, ମନସାଙ୍କର ଝିଅ କିଏ? କିଏ, କିଏ? ପ୍ରମୀଳା। ବାସୁକୀର ଝିଅ ମଧ୍ୟ ପ୍ରମୀଳା। ସେମାନେ ଦୁଇ ପତି ପତ୍ନୀଙ୍କର ଝିଅ ହେଲେ ପ୍ରମୀଳା। ସେ ପ୍ରମୀଳାକୁ କାହାକେ ଦେଲେ? ଇନ୍ଦ୍ରଜିତକୁ ବିବାହ ଦେଲେ। ହେଲେ ଇନ୍ଦ୍ରଜିତକେ ଯୌତୁକ ଭାବେ ଦେଇଥିଲା କିଏ? କିଏ ଗୋ? ମନସା। ସେଇ ମନସା ଯୌତୁକ ଭାବେ ଦେଇଥିଲା ସେ ଇନ୍ଦ୍ରଜିତ, ସରି, ସେ ଇନ୍ଦ୍ରଜିତଙ୍କୁ ଯୌତୁକ ଭାବେ ଦେଇଥିଲା ନାଗଫାସ ଅସ୍ତ୍ର। ବାବୁରେ, ତେଣୁ କାଣା ହେଲା? କାଁ ହେଲା? ଏ ମହାସୁର ବାବୁରେ ଯତ୍ନ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ହଁ। ଏ ସୁର ବାବୁରେ ଯତ୍ନ ରଖି ରଖିଥିବାର ବିଷ୍ଣୁ ସଙ୍ଗେ ଦିନେ ଯୁଦ୍ଧ ହଇବ। ହଁ, ହଁ। ପ୍ରହାରିବୁ ବାବୁ ଏ ମହାସୁର। ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଲି ଧନ। ହଁ, ହଁ। ବାବୁରେ, ଆଗ ତେଣୁ ବନ୍ଧା ଗଲି ଧନ। ଆଗ ଅବିଶ୍ୱାସ ହେଲେ ଗୋ ଯାଇଣ ଦେଖିବ। ଆଗ ଅବିଶ୍ୱାସ ହେଲେ ଗୋ ଯାଇଣ ଦେଖିବ। ହଁ। ପୁରାଣ ବି ଦେଖିବ। ଆଗ। ଯୋଗ ବଶିଷ୍ଠ ରାମାୟଣ ଗୋ ସଜନୀ, ଲେଖେ ଅଧମ ବିପିନ ଗୋ। ଯୋଗ ବଶିଷ୍ଠ ରାମାୟଣ ଗୋ ସଜନୀ, ଲେଖେ ଅଧମ ବିପିନ। ବାବୁରେ, ଇହେଦେ ମୋର୍ ମାଇ ହରକେ ହେଲା ବେଲେ କବାଟଟା ଖୋଲ ବଲ। ଆଗୋ, ଯୌତୁକ ଭାବେ, ଯୌତୁକ। ଆମେ ଡିମାଣ୍ଡ କରିକରି ଯୌତୁକ ଆନସୁଁ, ହେନ୍ତା ଯୌତୁକ ଆଗରେ ଡିମାଣ୍ଡ ନି କରି କରି ବି ବାସୁକୀର ପତ୍ନୀ ମନସା ଯୌତୁକ ଆଗରେ ଦେଇଥିଲା କେନ୍ ଶର? ନାଗପାଶର ଅସ୍ତ୍ର ଇନ୍ଦ୍ରଜିତକୁ ଦେଇଥିଲା। ତେଣୁକରି ମୁଇଁ ସେ ରାଗପାଶ ବନ୍ଧନରେ ରହିଗନି ଗୋ। ଯେ କିଏ କାହାକେ ଯୌତୁକ ଦେଇଥିଲା, କାଣା ହେଲା ଯେ ମୋର କଞ୍ଚନ ଯାଉଛେ? ତମକୁ ଆମର ବିଶ୍ୱାସ ନାଇଁ, ଆର୍ ତମେ ଯ ଫିରି ଯ, ହଦେ ଗାଡ଼ି ଦିଶୁଛେ, ବସିକରି ଯିବ ଯ। ଆମର ବିଶ୍ୱାସ ନାଇଁ ଗୋ, ଫିରି ଯ। ଏ କଥାଟା କହିଲା ଦାସ ହସି ଗୋ ମୋର ସୂରୁଜମୁଖୀ। କେନ୍ତା ହେବା ନାଇଁ କହନ? ଏ କଥାଟା କହିଲା ଦାସ ହସି ଗୋ ମୋର ଭୁସ୍କି ମାଇ। ବାବୁରେ, ସଖା, ଆମେ ଯା କଥା କହିଦେଲେ ବି ହସି ଦଉଛନ୍, ବୋଲେ ଫସି ଯିବୁ। ହେଁ? ନେଲେ ବୁଲଟର ପଛାଡୁ ବି ଘିଚି ହେଇଯିବା ନାଇଁ କି ନି? ବାବୁରେ, କଥାଟା କହିଲେ ଦାସ ହସି ଗୋ ମଦାଲସି। ଆଗୋ, ମୋର୍ କଥାଟେ ଭଲସେ ଶୁନି ନିଅ। କହ ନାଇଁ ଯେ। ଏ ତୁମେ ମୋର, ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ଭୁସ୍କି, ଆଗୋ ଖୋଲା ଚାଚି, ତୁମେ ମୋର ଜୀବନ ଠାନୁ ବେଶୀ। ହଏ, ହଏ। ହଏ ଗୋ ନାଡୁର ମା, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ବାବୁରେ, ଏ କଥାଟା କହିଲେ ଦାସ ହସି ଗୋ ମଦାଲସି। କଥାଟା କହିଲେ ଦାସ ହସି ଗୋ ମଦାଲସି। ଏ ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ମାଗି, ତୁମେ ମୋର ଜୀବନ ଠାନୁ ବେଶୀ। ବାବୁରେ, ସଖା, କାଣା ହେଇଛେ? ଆଗୋ ମା ମୋର ଯଶୋଦା ଗୋ, ମୋର ମାମୁଁ ଚନ୍ଦ୍ରସେନା। ଆରେ ମୋର ମାମୁଁକେ ବିହା ହେଲ ବୋଲି ମାଇ ବଲସି ସିନା। ମୋର ମାମୁଁକେ ବିହା ହେଲ ଯେ ତମକୁ ମାଇ ବୋଲୁଛେଁ। ଯଦି ମୋର ବଲରାମ ଦାଦାକେ ବିହା ହେଇଥିଲେ କାଁ ବୋଲିଥିତା? ବହୁ ବୋଲଥିତୁ। ପୁଣି ଯେ ମାନେ କହନ ବାର। ଆରେ ଦାଦା, ମୁଇଁ ସାଙ୍ଗ ବୋଲଥିତି। ବାବୁରେ, ସେଟା ଛାଡ଼ି ଦେ ସେ କଥା। ଆଗୋ ମା ମୋର ଯଶୋଦା, ଆରେ ମାମୁଁ ଚନ୍ଦ୍ରସେନା। ବାବୁରେ, ମୋର ମାମୁଁକେ ବିହା ହେଲ ବୋଲି ମାଇ ବଲସି ସିନା। ଆମେ ତ ମାଇ ଭଞ୍ଜା ବିଶ୍ୱ ବ୍ରହ୍ମାଣ୍ଡ ଜାଣିଛେ। ନା ଗୋ ଖାଇ। ବାବୁରେ, ବାବୁରେ। କରୁଛେ ନ, ସବୁବେଲେ କରୁଛେ। କାଣା ଭାଙ୍ଗ? ନାଇଁ, ନାଇଁ, ସେଟା ଘୋଡ଼ା। ଓ, ଘୋଡ଼ାକୁ। ବାବୁରେ, ସଖା, ଆମେ ତ ମାଇ ଭଞ୍ଜା ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ। ହଁ। ଏ ମୋର ବହେନ ହେଲ କେନ୍ତା କରି? ତୁମର ମତି ଗତି ଠିକ୍ ନାଇଁ ଗୋ, ବଝା ବୁଝି ହେଲେ ନ। ମୋର ମତି ଗତି ଠିକ୍ ନାଇଁ ନ। ହଁ। ଆରେ ମୁଇଁ ତ ପଚରଉଛେ ଯେ ଆମେ ମୋର ମାମୁକେ ବିହା ହେଲ, ଆମେ ମାଇ ଭଞ୍ଜା ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ। କେଭେ ଆମେ ଭାଇ ବହେନ ହେଇଥିନା? ହଁ ଗୋ, ଇ ମାଇକେ କେତେବେଲେ ବହେନ ବଲସନ୍ କାଁ? ଏ ମୋର ବହେନ ହେଲ କେନ୍ତା କରି? ଛି! ମତେ କହ ହସି ହସି ଗୋ ମୋର ମଦାଲସି। କେଡ଼େ ଉତ୍ପାତ ମରିଆ ଅଛନ୍ ଦେଖ ତ। ଏ ମତେ କହ ହସି ହସି ଗୋ ମୋର ଖୋଲା ଚାଚି। ହଏ, ହଏ, ମୋର ଖେଡୁ ମୂଷା। ହେ ମୋର କୋର୍ରି ପେଟି। ନୁହେଁ କଣ? ଆଗ ମୋର ତାସା ପେଟି। ମୋର ଖୁରି ପେଟା। ଏ ତୁମେ ମୋର ଜୀବନ ଠାନୁ ବେଶୀ। ହଏ ଗୋ ମାଇ, ଆଗ ମୋର କୁକୁର ପେଟି। ତୁମେ ମୋର ଜୀବନ ଠାନୁ ବେଶୀ। ତମେ ମୋର ପିତଲ କରେଇ ପେଟା। ମୁଇଁ ତ ପିତଲ କରେଇ ବୋଲେ ଏକ ନମ୍ବର ବସି ମୁଇଁ। ବାବୁରେ, ଆର୍ ଗୁଟେ କଥା ର। ଆଗ ତମେ ଆର୍ ମୁଇଁ ଦିନେ ବିହା ହେଇଥିନା। ମରି ଯାଉଛନ୍ ଦେଖ ତ। ବାବୁରେ, ସଖା, ଆଗ ତମର ମୁଇଁ ଗତିନେ ବିହା ହେଇଥିନା। ଆର୍ କହତିନେ କେନ୍ତା କରି ଫେନେ ଭାଇ ବହେନ ହେନା? ଏ, ନାଇଁ ଫୁଲେ ଆମେ। ଆଁ? ଇ ପିଲା ବୋଝା ହେଲେ ନ। ଆରେ ଆମେ ତ ରାଧା କୃଷ୍ଣ ମାଇ ଭଞ୍ଜା ହେସୁଁ। ହଁ। ଆଁ? ଫେନ୍ କେବେ ଆମେ ବିହା ହେଇଥିନା, ଫେନ୍ କେ ଜାଗାରେ ଭାଇ ବହେନ ହେନା? କହ। ଆଁ? ବାବୁରେ, ସଖା, ଆମେ ତ ମାଇ ଭଞ୍ଜା। ସେଟା ମାଇ ଭାଇ ବହେନ କେନ୍ତା କରି ହେନୁ ସରିଗଲା। ଆମେ ତ ସ୍ତ୍ରୀ ପୁରୁଷ, କେନ୍ତା କରି ଭାଇ ବହେନ ହେନୁ? ବାବୁରେ, ଆମେ ତ ସ୍ତ୍ରୀ ପୁରୁଷ, କେନ୍ତା କରି ଭାଇ ବହେନ ହେନା? କିଏ ଜାନିଛେ? ଆଗ ତମେ ଆର୍ ମୁଇଁ ଗତିନେ ବିହା ହେଇଥିନା, ମୋର୍ ମାଇ। ଆର୍ କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ଯେ କାଣା ସେଟା? କେନ୍ତା କରି ହେନା ବୋଲଛେ? ଯଦି ବିହା ହେଲା ବୋଲେ ମତେ କାଁ ବୋଲବ? ବିହା ହେଲେ କାଁ ବସନ୍ ଏ ପିଲା, ବିହା ହେଲେ କାଁ ବସନ୍? ବିହା ହେଲେ କନିଆ ବସନ୍। ଦେଖ ତ ୟାର କଥା। ଆରେ ବାଲ୍ୟ କାଳରେ ବେଦ ବ୍ରହ୍ମା ଆସିକରି, ଯେତେବେଳେ ଛୋଟ ଛୋଟ ଥିଲା ବେଲକେ ବେଦ ବ୍ରହ୍ମା ଆସିକରି ଆମକୁ ବିବାହ କରିଦେଇଥିଲେ। ତ ସେ ସମୟରେ ତମେ ମୋର୍ କାଣା ହେଇଥିଲ? ମୋର୍ ସ୍ତ୍ରୀ, ମୋର୍ ୱାଇଫ, ମୋର୍ ସ୍ତ୍ରୀ ବୋ, ସ୍ତ୍ରୀ। ଯା ତ ମାଇକେ ବୁହେନ ବୋଇଲେ। ଫେର୍ ଇହାଦେ ଫେର୍ ବୋଲୁଛନ୍, କନିଆ ବୋଲୁଛନ୍, ଫେର୍ ସ୍ତ୍ରୀ ବୋଲୁଛନ୍। ହେ ଟେଙ୍ଗନୁ କେ ହେଲେ ଡାକ ତ କିନି ହେ ପିଲା ନ୍ୟାୟ କରତେ। ଶୁଣ ତ। ଆଗୋ। କଣ ଗୋ? ମା ବରକେଛ ବୁଢ଼ୀ। ଆଉଛ ଯେ। ବାବୁରେ, ସଖା, ଆମେ ତ ରାଧା କୃଷ୍ଣ ମାଇ ଭଞ୍ଜା କେନ୍ତା କରି ହେନା? କେନ୍ତା କରି ମାଇ ଭଞ୍ଜା ହେଇକରି ଫେନ୍ ଭାଇ ବହେନ ହେନା? କନେ, କନେ? ଆମେ ତ ମେହେଜି ମୁନୁଷ। ଫେନ୍ କେନ୍ତା କରି ଭାଇ ବହେନ ହେନା? କେନ୍ତା? ଆର୍ କ ତମେ ଆର୍ ମୁଇଁ ଗତିନେ ବିହା ହେଇଥିନା। କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ନାଇଁ ଫୁଲା। ତମେ ଆର୍ ମୁଇଁ ଗତିନେ ବିହା ହେଇଥିନା। କହତିନେ କେନ୍ତା କରି ଫେନ୍ ଭାଇ ବହେନ ହେନା? ବତରେ ବତରେ କହେବ ଇଟା। ସୁଧରେ ସୁଧରେ କହେବ ଇଟା। ଆଗ ବତରେ ବତରେ କହେବ ଇଟା। ସୁଧରେ ସୁଧରେ କହେବ ଇଟା। ବିପିନର ଲେଖା ଭେଦି ଯାସି, ବିପିନର ଲେଖା ଭେଦି ଯାସି ଗୋ ମଦାଲସି। ତୁମେ ମୋର ଜୀବନ ଠାନୁ ବେଶୀ, ହଏ ଗୋ ମାଗି, ତୁମେ ମୋର ଜୀବନ ଠାନୁ ବେଶୀ, ହଏ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ, ହଏ ଗୋ ମାଗି, ତୁମେ ମୋର ଜୀବନ ଠାନୁ ବେଶୀ, ହଏ ଗୋ ଧନ, ତୁମେ ମୋର ଜୀବନ ଠାନୁ ବେଶୀ। ଦେଖୁଛ ଗୋ ଟେଙ୍ଗନୁ, ତ ମରି ଯାଉଛି, ଖେଡୁ ମୂଷା। ସଖୀ ବୋଲି ଦେଇଥିନି ନ, ସେରେ, ସେରେ। ଯେ ବାବୁରେ, ମାଇ ଭଞ୍ଜା କେନ୍ତା କରି ଭାଇ ବହେନ ହେନୁ, ସ୍ତ୍ରୀ ପୁରୁଷ କେନ୍ତା କରି ଭାଇ ବହେନ ହେନୁ, ଏ କଥା ଯଦି କହିଦେବେ, ଆମେ ବିଶ୍ୱାସ କର୍ମା ମୋର୍ ମାଇକେ, ଇଟା ମୋର୍ ମାଇ ଘରେ ଘରେ ବୋଲିକି। ହଏ, ହଏ। ନନି ଲୋ, ଇ ଦୁନିଆରେ ଧର୍ମ ପଥରେ ନାଇଁ ଚାଲବାର କଥା। ବିଲକୁଲ ନାଇଁ ଭଣଜା। ହେଲେ କେନ୍ତା କରି ଆମେ ଭାଇ ବହେନ ହେଲା ମାଇ ଭଞ୍ଜା ବୋଲି କରି ତ ସଂସାର ଯାକରେ ଜାନିଛନ୍। ହେଲେ ଯଦି ଭାଇ ବହେନ ହେଲା ଫେର୍ କେତେବେଲେ ଆମେ ସ୍ୱାମୀ ସ୍ତ୍ରୀ ହେଇଥିଲା, ପଚରିଛନ୍ ବାବୁ ଘରେ ନାଇଁ କାଁ, ତାହେଲେ କହିଦେମା। ହେଲେ ହେ ଟେଙ୍ଗନୁ କେନାଡ଼ା ଗଲେ ଯେ ଟେଙ୍ଗନୁ ଇଟା ଡିସାଇଡ୍ କରବେ। କହିଦେମା ତାହେଲେ ନାଇଁ କାଁ? କହୁଛ? ଆଜି ପରେ ଯିବା ଲାଗି ସଣ ଶୋଇ ଯାଇଥିଲେ ଲୋ। ନା ଗୋ ଟେଙ୍ଗନୁ। ଏ ସେ ତ ନଟନାଗର, ନଟନାଗର ଗୋ, ନଟନାଗର। ମାମୁଁ ଗୋ, ନା ଗୋ ପିଲା, ମୋର୍ ଚାରି ରଥୀ ଯଦି ଅଛନ୍ ଗୋ ପିଲା, କିଛି ମୋର୍ ଫରକ ନାଇଁ ପଡ଼େ ଗୋ ପିଲା। ହେଲେ ଗୁଟେ କଥା, ସତେ ଗୋ ପିଲା, ଏଟା କଳାର ତାର୍ ଧର୍ମକେ ଛୁଇଁ କରି କହୁଛେ, ସେ କଳାର ଧର୍ମରୁ ଭଗବାନ ଆଶୀର୍ବାଦ କରି ଦେଇଥାଉନ୍ ସମସ୍ତଙ୍କୁ। ଚାରି ରଥୀ ଯଦି ଅଛନ୍ ବୋଇଲେ କିଛି ମୁଇଁ କେୟାର ନାଇଁ କରେ। ସତେ ଗୋ ପିଲା, ଆର୍ ତମେ ଶୁଣି ଯାଅ, ଶୁଣି ଯାଅ ତମର ଉତ୍ତର। ଆର୍ ନନ୍ଦ ସୁତ ନଟ ନାଗର, ଗୋ ଶ୍ୟାମ ବନ୍ଧୁ ମୁରଲୀଧର। କହ, କହ। ଯେନ୍ ଜାଗାରେ ମୋର୍ ହରି ଲିସାନ ବାଲା ଥିବେ, ମୋର୍ କୃଷ୍ଣା ଭାଇ ଥିବେ ଝାଞ୍ଜ ବାଲାରେ, ମୋର୍ ଭୁଜ ଦାଦା ଯେନ୍ଟା କି ମୋର୍ ବଡ଼ ଭାଇ ଥିବେ, କିମ୍ବା ମୋର୍ ମାଷ୍ଟର ଯେନ୍ ଜାଗାରେ ଖେତରାଜ ଆଜ୍ଞା ଥିବେ, ସେ ଜାଗାରେ ମୁଇଁ କେୟାର ନାଇଁ କରେ। ଯେ ବି ଆସୁନ୍ କିମ୍ବା ଯାହା ବି ଚେଞ୍ଜ ହେଇଯାଉ, ଇ ଟାର୍ଗେଟ ଦଳ ଏନ୍ତା ହିସାବରେ ଚଲୁଥିବା ଆଜି କହିଦଉଛେଁ, ଗର୍ବର ସହିତ କହୁଛେଁ। କିମ୍ବା ଏଇ ଦର୍ଶକଙ୍କର ଭଲ ପାଇବାର ହିସାବରେ ମୁଇଁ କହିଦଉଛେଁ, ଇ ଚାରି ଜଣ ଯେତେବେଲେ ଥିବେ, କିମ୍ବା ଏ ରୋଲିୟର୍ସ ମାନେ ଯେତେବେଲେ ଥିମୁ, କିମ୍ବା ନାଁ ଧରି ଯାଉଛେଁ, ମାଫ କରବେ, କ୍ୟାମେରା ସାମନେ ମୁଇଁ ଆଜି କହିଦଉଛେଁ, ଯେତେବେଲେ କୁନା ବଗର୍ତ୍ତି ଦାଦା ଥିବେ, ତାଙ୍କର ଚରଣାରବିନ୍ଦରେ ମୋର କୋଟି କୋଟି ନମସ୍କାର, କିମ୍ବା ଯଶବନ୍ତ ଯେତେବେଲେ ଥିବେ, କିମ୍ବା ତମେ ମାନେ ଯେତେବେଲେ ଥିବ, ତାମାନେ ସମସ୍ତଙ୍କର ଭଲ ପାଇବାର ଆକାରେ ଗୁଟି। ବାକି ମୋର୍ ଚାରି ଜଣ ଯେତେବେଲେ ଥିବେ, ମୁଇଁ କାହାକେ କେୟାର ନାଇଁ କରେ ଗୋ ପିଲା। ହେନ୍ତା ଦର୍ଶକ ବନ୍ଧୁ ସବୁବେଲେ ଏନ୍ତା ପ୍ୟାର ଦେଇଥିବେ, ଆର୍ ସବୁବେଲେ ଏନ୍ତା ମିଶିକରି ଯାଏସି। ଆର୍ ଯେତେବେଲେ ବି ଯାହା ବି ହେଇଥାଉ, ଏନ୍ତା ମୁଡ୍ ତଲକେ ଜାକି ଦଉଥିଲେ ବି, ଜର୍ ହେଇଥିଲେ ବି, ପାଦ୍ ଆପେ ଆପେ ଘିଚି ନେସି ଗୋ ପିଲା, ହେନ୍ତା କଥା। ତ ସେ ସବୁ ଦର୍ଶକ ବନ୍ଧୁ ମାନଙ୍କର ଲାଗି, ଆର୍ ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ ନଟ ନାଗର। ଆର୍ ନନ୍ଦ ସୁତ ନଟ ନାଗର, ନଟ ନାଗର ଗୋ ନଟ ନାଗର। ଆର୍ ତମେ ଶୁଣି ଯାଅ, ଶୁଣି ଯାଅ ତମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ଆର୍ ତମେ ଶୁଣି ଯାଅ, ଶୁଣି ଯାଅ ତମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ଜାନିଲ, ଇଟା କେନ୍ ସମୟର କଥା ରେ ବାବୁ, ଘରେ ପଚରେ ଜାନିଛ? ଆର୍ ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ଆର୍ ସୃଷ୍ଟି ଶୂନ୍ୟମୟ ବେଳେ ଆଦି ଅନାଦି ଯେ ଥିଲେ ଗୋ, ଆଦି ଅନାଦି ଯେ ଥିଲେ। ଆର୍ ସେ ହିଁ ମାତା ସୃଷ୍ଟିର କାରିଣୀ, ସେ ହିଁ ଆଦି ମାତା ସୃଷ୍ଟିର କାରିଣୀ। ସେଇ ମା ଆଦି ମାତା କେନ୍ତା ହେଲା ଜାନିଛ? ଯେତେବେଲେ ପୃଥିବୀ ପୃଷ୍ଠରେ ଜଳମଗ୍ନ ହୋଇଥିଲା, ସୃଷ୍ଟି ଶୂନ୍ୟମୟ ହୋଇଥିଲା, ସେଇ ଟାଇମର କଥାରେ ବାବୁ ଘରେ ପଚରିଛନ୍। କେନ୍ତା ହେଇଥିଲା ଜାନିଛ? ଆର୍ ସେ ହିଁ ଆଦି ମାତା ସୃଷ୍ଟିର କାରିଣୀ, ସେ ହିଁ ଆଦି ମାତା ସୃଷ୍ଟିର କାରିଣୀ। ହେଲେ ନନିଲ, ସେଇ ମା ଆଦି ମାତା କେନ୍ତା ରୂପରେ ଯାଥିଲେ ଜାନିଛ? କହିଦେମି ତାହେଲେ ନାଇଁ କାଁ? ସେ ତ ଯୋଗମାୟା ନାମେ ହେଲେ ପ୍ରଚାର। ସେ ତ ଯୋଗମାୟା ନାମେ ହେଲେ ପ୍ରଚାର। ନନ୍ଦ ସୁତ ନଟ ନାଗର, ବନ୍ଧୁ ଶ୍ୟାମ ସୁନ୍ଦର। ନନିଲ, ଆର୍ ଗୁଟେ କଥା, ସେଇ ମା ଯୋଗମାୟା ତାପରେ କେନ୍ତା କଲେ ଜାନିଛ? ଆର୍ ଯୋଗମାୟା କଲେ ଯୋଗ, ବକି ଗଲା କେତେ ଯୁଗ ଗୋ, ବକି ଗଲା କେତେ ଯୁଗ। ଆର୍ ଯୋଗମାୟା କଲେ ଯୋଗ, ବକି ଗଲା କେତେ ଯୁଗ ଗୋ, ବକି ଗଲା କେତେ ଯୁଗ। ଅନାଦିଙ୍କ ଦେଖ ଆସନ କମ୍ପିଲା, ଆସନ କମ୍ପିଲା, ଆସନ କମ୍ପିଲା। ନନିଲ, ସେଇ ମା ଯୋଗମାୟା ଯେତେବେଲେ ଯୋଗ କଲେ କିମ୍ବା ତପସ୍ୟା କଲେ, ତାଙ୍କର ତପସ୍ୟା ବଳରେ ସେଇ ଅନାଦିଙ୍କର ଆସନ ଥର ହର ହରେଇ କମ୍ପମାନ ଛାଡ଼ିଗଲା। ହେଲେ ତାପରେ କେନ୍ତା ହେଲା ଜାନିଛ? ଏ ଦେଖ ବ୍ରହ୍ମ ଖସିଗଲା ସେ ଧାତିକାର। ଏ ଦେଖ ବ୍ରହ୍ମ ଖସିଗଲା ସେ ଧାତିକାର। ନନ୍ଦ ସୁତ ନଟ ନାଗର, ଗୋ ଶ୍ୟାମ ବନ୍ଧୁ ମୁରଲୀଧର। ଏ ତମେ ଶୁଣିଯା, ଶୁଣିଯା ତମର ଉତ୍ତର, ନନ୍ଦ ସୁତ ନଟ ନାଗର, ଗୋ ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର। ମାମୁଁ ଗୋ, ତାରପରେ କେନ୍ତା ହେଲା ଜାନିଛ ଗୋ ପିଲା? ଯେତେବେଲେ ସେ ବ୍ରହ୍ମବିନ୍ଦୁ ଖସି ଆସଲା, ସେ ବ୍ରହ୍ମବିନ୍ଦୁ ଆସିକରି କେନେ ରହଲା ଜାନିଛ? ଆର୍ ସେ କି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ସେହି ବ୍ରହ୍ମବିନ୍ଦୁ ଆସି ଆଦି ହସ୍ତେ ପଡ଼ିଲା ଖସି ଗୋ, ଆଦି ହସ୍ତେ ପଡ଼ିଲା ଖସି। ମାମୁଁ ଗୋ, ଯେତେବେଲେ ଅନାଦିଙ୍କର ବ୍ରହ୍ମବିନ୍ଦୁ ଆସି ଆଦି ମାତାଙ୍କର ହସ୍ତରେ ଖସି ପଡ଼ଲା, ଆର୍ ବେନି କରେ ଧରି ଗର୍ଭକୁ କ୍ଷେପନ୍ତେ। ଦୁଇ ହସ୍ତରେ ଧଇଲେ, ଆର୍ ଯେତେବେଲେ ସେ ଅନାଦିଙ୍କର ବ୍ରହ୍ମବିନ୍ଦୁକୁ ମା ଆଦି ମାତା ଭକ୍ଷଣ କଲେ, ଏ ଦେଖ ଦିନୁ ଦିନ ଗର୍ଭ ହେଲା ସଂସାର। ଏ ଦେଖ ଦିନୁ ଦିନୁ ଗର୍ଭ ହେଲା ସଂସାର, ନନ୍ଦ ସୁତ ନଟ ନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ତାରପରେ କେନ୍ତା ହେଲା ଜାନିଛ ଗୋ ମାମୁଁ? କହିଦେମି ତାହେଲେ। ଏ ନନୀ, ଯେତେବେଲେ ଗର୍ଭବାସ ହେଲେ, ତାପରେ କେନ୍ତା ହେଲା? ଯେତେବେଲେ ସେ ଅନାଦିଙ୍କର ବ୍ରହ୍ମବିନ୍ଦୁକୁ ଭକ୍ଷଣ କଲେ, ତାରପରେ କେନ୍ତା ହେଲା ଜାନିଛ? ନା ଗୋ, କହିଦେମି ତାହେଲେ ନାଇଁ କାଁ? ସତେ ଗୋ ପିଲା, ଆର୍ 10 ମାସ 10 ଦିନ ହୋଇଲା ଯହୁଁ ସମ୍ପୂର୍ଣ୍ଣ ଗୋ, ହୋଇଲା ଯହୁଁ ସମ୍ପୂର୍ଣ୍ଣ। ଆର୍ 10 ମାସ 10 ଦିନ ହୋଇଲା ଯହୁଁ ସମ୍ପୂର୍ଣ୍ଣ ଗୋ, ହୋଇଲା ଯହୁଁ ସମ୍ପୂର୍ଣ୍ଣ। ମାମୁଁ ଗୋ, ଯେତେବେଲେ ଆଦି ମାତାଙ୍କର ଗର୍ଭକେ 10 ମାସ 10 ଦିନ ସମ୍ପୂର୍ଣ୍ଣ ହେଇଗଲା, ଆର୍ ନାଭି କମଳରୁ ଲୋମ ଉପାଡ଼ିଣ। ଯେତେବେଲେ ଗୋଟେ ଲୋମ କାଢ଼ିଦେଲେ, ଆର୍ ନାଭି କମଳରୁ ଲୋମ ଉପାଡ଼ିଣ। ଯେତେବେଲେ ଲୋମ କାଢ଼ିଦେଲେ, ଏ ଦେଖ ସୁତା ସୁତ ଜନ୍ମ କଲେ ସ୍ୱତନ୍ତ୍ର। ଏ ଦେଖ ପୁତ୍ର ପୁତ୍ରୀ ଜନ୍ମ କଲେ ସ୍ୱତନ୍ତ୍ର। ନନ୍ଦ ସୁତ ନଟ ନାଗର, ଓ ଶ୍ୟାମ ବନ୍ଧୁ ମୁରଲୀଧର। ନନିଲେ, ଯେତେବେଲେ ଗୋଟିଏ ଲୋମ କାଢ଼ିଦେଲେ ନାଭି କମଳରୁ ସେଇ ଆଦି ମାତା। ଯେତେବେଲେ ମା ଆଦି ମାତା ଗୋଟିଏ ଲୋମ କାଢ଼ିଦେଲେ, ଗୋଟିଏ ପୁତ୍ର ଏବଂ ଗୋଟିଏ ପୁତ୍ରୀ, ମାନେ ଗୋଟିଏ ପୁଅ କିମ୍ବା ଗୋଟିଏ ଝିଅ ଜନ୍ମ ହେଲେ। ହେଲେ ସେମାନେ କିଏ କିଏ ଜାନିଛ? ଆର୍ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ଆର୍ ସେ ତ ରାଧା କୃଷ୍ଣ ବେନି, ମାନ୍ୟରେ ଭାଇ ଭଉଣୀ ଗୋ, ମାନ୍ୟରେ ଭାଇ ଭଉଣୀ। ଗଣେଶ ବିଭୂତି ଦେଖ ଶ୍ରୀପତି, ଦେଖ ଶ୍ରୀପତି, ଦେଖ ଶ୍ରୀପତି। ଇଟା ଗଣେଶ ବିଭୂତିରେ ପ୍ରମାଣ ଅଛେ। ମା ବାପର ଦୃଷ୍ଟି ଲୋଲା ପିଲା। ହେଲେ ପଦ ଯୋଡ଼ି ଲେଖେ ବିପିନ ଜାଲ। ହେଲେ ପଦ ଯୋଡ଼ି ଲେଖେ ବିପିନ ଜାଲ। ନନ୍ଦ ସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ଶ୍ୟାମ ସୁନ୍ଦର ନାଗ। ଏ ତମେ ଶୁଣି ଯାଅ, ଶୁଣି ଯାଅ ତମର ଉତ୍ତର। ନନ୍ଦ ସୁତ ନଟ ନାଗର ଗୋ ଶ୍ୟାମ ବନ୍ଧୁ ମୁରଲୀଧର। ନନୀଲୋ, ଇହାଦେ ବାବୁ ଘରକୁ ହେଇଥିବା, ଆର୍ ଯୋ ପତ୍ର କରି ଆବ ଯାଅ ଯେ ଫିରି ଯିବେ ଲେ ବନି। ଆଗୋ ମୋର୍ ମାଇ। ଏ କେ? ହେବାଟା ହେଲା ଯେ, କବାଟ ଟିକେ ଖୋଲି ଦିଅ। ଗରିବ ପିଲା, ଟିକେ ଚିହ୍ନ। ନାଇଁ, ଏପାରେ ଗୋ। ଖୋଲି ଦିଅ। ଫିରି ଯାଉନ ସତେ ଗୋ ବାବୁ। ହେ ଲୁକେ କାଁ ବୋଲବେ?